So hello my dear students, welcome to KCC Khan Coaching Center and I am your Aslam sir. ତ ପିଲେ, ଆଜି ତମକେ ମୁଇଁ ଗୁଟେ ନୂଆ ଭିଡିଓରେ ୱେଲକମ୍ କରୁଛେଁ। ଅନୁଶୀଲନୀ 3A। ଅଲରେଡି ଆମେ 1ରୁ 7 ନମ୍ବର ଯାଏ ସରେଇ ସାରିନାନ ପିଲେ, ଫିନିଶ ହେଇ ସାରିଲାନ। ଇତାନୁ ଆଘରର ଭିଡିଓରେ ଅପଲୋଡ ହେଇଛେ, ତମେ ଯିଏ ଯିଏ ନି ଦେଖବାର ଦେଖିଦେବ ଯ। ଆଜି ଷ୍ଟାର୍ଟ କର୍ମା ଆମେ ଖ ବିଭାଗ 8 ନମ୍ବର, 8 ନମ୍ବରର A। ହେଲା? ତ ପିଲେ, ସାତଟା ନମ୍ବର ଆରାମସେ ପୁରା ଇଜିରେ ବତେଇଛେଁ, ବହୁତ ବଢ଼ିଆ ସେ ଯ ଦେଖିନେବ ଯ। ଆର୍ ଇ ଭିଡିଓ ଯେନ୍ଟା ପିଲେ, ଇ ଭିଡିଓଟା ତମର ଲାଗି ବନଉଛେଁ, ଲାଇଭ୍ କ୍ଲାସ୍ ନି ହୁଏ ଇଟା, ଇଟା ଡାଇରେକ୍ଟ ଅପଲୋଡ କରିମି, ତମେ ଦେଖିନେବ। ଆଜି ଆମେ ଖ ବିଭାଗଟା ସରାମା ପିଲେ, 8ରୁ 10 ନମ୍ବର ଯାକ ସବୁ କର୍ମା। ତ ଦେଖ, 1ରୁ 7 ନମ୍ବର ଅଲରେଡି ତମେ ଦେଖିନେବ ବୋଲି ମୋର୍ ଆଶା। ଚାଲ ଷ୍ଟାର୍ଟ କର୍ମା ପିଲେ, ଆମର 8 ନମ୍ବର। କାଁ ବୋଲଛେ? 1 plus 2 plus 3 plus dot dot dot, AP ଗୁଟେ ଇଟା ହେଲା। ଇ AP ରେ S30 କେତେ ହେବା ବାହାର କର ବୋଲିକିରି କହେଲା। ତ ଦେଖ, ଆମେ ଜାନିଛୁଁ S30 ର ତାର ସୂତ୍ର କାଣା ପିଲେ? ଆମେ ଜାନିଛୁଁ Sn ର ସୂତ୍ର, ନାଇଁ? Sn ର ସୂତ୍ର କାଣା ପିଲେ? କେତେ ରେ? n by 2 into 2a plus n minus 1 into d। ଇ ଫର୍ମୁଲାକେ ନେଇକିରି ଆମେ ନମ୍ବରଟା କର୍ମା ପିଲେ। ହେଲା? ତ ଦେଖ, Sn ପକାମି, Sn ଜାଗାରେ S30। S30 ସମାନ କେତେ ପିଲେ? 30 ବାଇ 2 ଇଣ୍ଟୁ 2a ବୋଲଛେ। a କେତେ ଅଛେ ଇନେ? ଆମରଟା a କେତେ ଅଛେ ପିଲେ? a ଦେଖ, ଇନେ 1 ଅଛେ, a 1 ଅଛେ। ତାର ଅର୍ଥ ଆମେ ଲେଖିଦେମା ଟିକେ ପିଲେ, a equal to 1 ବୋଇଲେ ପ୍ରଥମ ପଦ 1, ଆର୍ d ସମାନ କେତେ ପିଲେ? ଡିଫରେନ୍ସ ଯେନ୍ଟା ହେଲେ ଗୁଟେ କାଟିକି ଲେଖିଦେମା। 2ରୁ 1 ଗଲେ କେତେ ରେ ପିଲେ? 2ରୁ 1 ଗଲେ ନାଇଁ, 1, ତ ଡିଫରେନ୍ସ 1 ଲେଖିଦେମା। ଏଠାରେ ବୋଲି ଲେଖିଦେମା, ଏଠାରେ। ତାପରେ ଦେଖ, 30 ବାଇ 2 ହେଇଗଲା। ତାପରେ 2a, a ରେ 1 ପୁଟ୍ କରମି, ତାପରେ ପ୍ଲସ୍ n, n ବୋଇଲେ 30 ମାଇନସ୍ 1 ଇଣ୍ଟୁ d ବୋଇଲେ କେତେ ପିଲେ? 1। ହେଲା? ଇକ୍ୱାଲ୍ ଟୁ 30 ର ଅଧା କେତେ ହେଇଯିବା? 15। 15, 30 ବାଇ 2 ବୋଇଲେ କେତେ? 2 କେ 2, 2 ଆର୍ 15 ଗୁଣା କଲେ 30 ହଉଛି। ହେଲା ପିଲେ, କରିପାରବ କି ନାଇଁ? ହେବା। ତାପରେ କେତେ ଦେଖ, 2 ଇଣ୍ଟୁ 1, 2 ପ୍ଲସ୍ 30ରୁ 1 ଗଲା କେତେ? 29, 29 ଏକେ 29, ଇ ବ୍ରାକେଟ୍ ଦେଇଦେବ। ଇକ୍ୱାଲ୍ ଟୁ କେତେ ପିଲେ ଦେଖ, 15 ଗୁଣନ 29 ଆର୍ 2 କେତେ ପିଲେ? 31। ଇଟା ଯଦି ସଲଭ୍ କର୍ମା ବୋଇଲେ ଆମର ଆନ୍ସର କେତେ ବାହାରି ଯିବା ପିଲେ? 15 ଗୁଣନ 31, 465 ହେଇଯିବା ଆମର ଆନ୍ସର। 465 ନି ଦିଶବାର ପିଲେ, ଲେଖି ଦଉଛେଁ ଇନେ। ତାର ପରେ ଜାଗା ଦିଶଛେ ନା ଇ ଫାଲକେ, ତ 465 ହେଇଗଲା ଆନ୍ସର। ବୁଝିପାରଲ ପିଲେ? ତ ଇଟା ଗଲା ଇ ନମ୍ବରଟା। ତାପରେ ଆମେ ନେକ୍ସଟ ନମ୍ବର କର୍ମା ପିଲେ। ଚଲ, ଇଟା ଯେ ଯେ ନି ଜାନିଥେଇ, ଯେ ଯେ ଜାନି ପାରଲ ପିଲେ, ଇଟା ସ୍କ୍ରିନଶଟ ମାରି ଦିଅ କିମ୍ବା ତମେ ଇନୁ ନୋଟଟା କରି ପକ, ତାପରେ ମେଟେକିରି ମୁଇଁ B number କର୍ମା। ତାପରେ କହେଲା ପିଲେ 1, 3, 5, ଇଟା ଗୁଟେ କାଣା AP ଯଦି ହେଲା, ତ AP ରେ Sn କେତେ, Sn କେତେ ଯେ କହ ବଏଲା। ତ AP କି କାଣା ଯେ ତ ପହେଲା ଆମେ ଦେଖି ନେମା ପିଲେ, ଇଟାକେ AP ରେ ଅଛେ କି ନାଇନ କି AP ବନାବାରେ ପଡ଼ବା ଯେ ଦେଖମା। ତ ପହେଲା ଆମେ କାଣା କର୍ମା, ଇଟାର ନେ ଦେଖ, ଏଠାରେ ଲେଖମା। କାଣା ଲେଖମା? ଏଠାରେ a ସମାନ କେତେ ପିଲେ? ପ୍ରଥମ ପଦ a ସମାନ 1। ତାପରେ ଆମେ କର୍ମା d, କାଣା ବାହାର କର୍ମା ପିଲେ? d ସମାନ କେତେ ଦେଖ, 5ରୁ 3 ଗଲେ କେତେ ପିଲେ? 5ରୁ 3 ଗଲେ, 5ରୁ 3 କାଟି ଦଉ, 5 ମାଇନସ୍ 3 ଯେତେ ହେବା, 3 ମାଇନସ୍ 1 ବି ସେତେ ହେବା କି ନି ପିଲେ? 2 ହଉଛେ। ତ କମନ୍ ଡିଫରେନ୍ସ କେତେ ବାହାରିଗଲା? 2। ଏତ୍କି ଲେଖି ଦେଇ ସାରଲ। ତ ଏତ୍କି ଲେଖି ସାରଲା ପରେ ଇଟା କାଁ ଯେ କଲ ସାର୍ ବୋଲି ନି ପଚରାବ ପିଲେ। ଇଟା ଆମେ କାଟି ଦେନା ବୋଲେ ଏକ୍ଜାମିନର ଯେ ପାସ୍ ମାରବା, ଯେ ସୁଧବା ଆମରଟା, ସେ ସୋର୍ ପାଇବା ଯେ ନାଇଁ, ଇଟାକେ କାଟଲା ଆର୍ ଇଟା ବନେଇଛେ ବୋଲି ସୋର୍ ପାଇବା। ନାହେଲେ ଡାଇରେକ୍ଟ 2 ଲେଖିଦେଲେ କେନୁ ଆନି ପକାଲା ବୋଲି କହେବା। ବୁଝିଲ? ତ କାଁ କରନା, ଏଠାରେ a ସମାନ ଏତେ, d ସମାନ ଏତେ ଲେଖିଦେନା। Sn ବାହାର କର୍ମା, କାଣା ବାହାର କର୍ମା ରେ? Sn ବୋଲଛେ କାଁ? S10 ବୋଲଛେ ପିଲେ, S10 ବୋଲଛେ, ହେଲା। ତ S10 ବାହାର କର୍ମା ବୋଲେ କେତେ ହେବା ରେ? S10 ସୂତ୍ର ପକାମା, n ବାଇ 2 ହେସି। n ବାଇ 2 ଜାଗାରେ କେତେ କର୍ମା ପିଲେ? 10 ବାଇ 2। ଯେନେ n ଲାଗସି ସେନେ 10 ବସାମା, ହେଲା। 2 ଇଣ୍ଟୁ a, a କେତେ ପିଲେ? 2 ଇଣ୍ଟୁ a ହେଲା 1। ତାପରେ a plus n minus 1 into d ହେସି। n କେତେ? n 10 ଅଛେ, ତ 10 ମାଇନସ୍ 1 ଇଣ୍ଟୁ d। d ବୋଇଲେ କାଣା ପିଲେ? d ବୋଇଲେ ଦେଖ, ଏନେ ବାହାରିଛେ 2, ହେଲା, ଇକ୍ୱାଲ୍ ଟୁ 2 ପଞ୍ଚା 10, ଇଟା 5 ହେଇଯିବା, 2 ପଞ୍ଚା 10 ତ 5 ହେଇଗଲା। ତାପରେ 2 ଏକେ 2 ଯୋଗ 10ରୁ 1 ଗଲେ 9, 9 ଦୁଣେ 18 ସମାନ। ସମାନ 5 ଗୁଣନ କେତେ ପିଲେ? 18 2 20, ତ 5 ଦୁଣେ 10, 100 ହେଇଗଲା ଆମର ଆନ୍ସର। କେତେ? 100 ବାହାରିଗଲା ପିଲେ। 8ର B 100। କାଣା 100 ବାହାରଲା? S10। ତ S10 କେତେ? 100 ହେଇଗଲା। ବୁଝିଲ? ତାପରେ ଦେଖ ପିଲେ, C number କାଁ ବଏଲା? 2 ପ୍ଲସ୍ 4 ପ୍ଲସ୍ 6 ଡଟ୍ ଡଟ୍ ଡଟ୍‌ରେ S15 କେତେ? ତ ଇନେ ଲେଖିଦେମା ଆମେ ଏଠାରେ। ଉତ୍ତର କାଣା ଲେଖମା? ଏଠାରେ। ଏଟା ଡାଇରେକ୍ଟ ମୁଇଁ ଉତ୍ତର କରୁଛେଁ, ବୁଝିଲ? ତ ପହଲା ଏଟା ଲେଖିଦେବ ଏନ୍ତା, କେତେ ବୋଲି ଯେନ୍ କହିଛେ, ପହଲା ଏନ୍ତା ଲେଖିଦେବ ଉତ୍ତରରେ, ପହଲା ଏଟା ଲେଖିଦେବ ଉତ୍ତରେଇକିରି, ତାପରେ ଏଠାରେ ବୋଲି ଲେଖବ, ହେଲା? ଇ ଯେନ୍ କେତେ ଦେଇଛେ, ତମେ ପହଲା କାଁ କରବ? ଏଟାକେ ଏନ୍ତା ଉତ୍ତରେଇ ଦେବ, ଏତ୍କି ଉତ୍ତରେଇ ଦେବ। ଏତ୍କି ଉତ୍ତରେଇ ସାରିଲା ପରେ ଏଠାରେ ଲେଖବ। ଏଠାରେ କେତେ ପିଲେ? A ବା ପ୍ରଥମ ପଦ A ସମାନ 2 ହେଲା। ଆର୍ D ସମାନ କାଁ କରବ? 6 ମାଇନସ୍ 4 କରବ, 2 ହେବା, 4 ମାଇନସ୍ 2 କଲେ ବି 2 ଏକା ହେବା। ତ D ସମାନ 2 ବାହାରଲା, ଏକା ହେଇଗଲା। ତାପରେ ତମେ କରବ କାଣା? S15 ବାହାର କର ବୋଲିଥିଲା, ତ S15 ଲେଖିଦେବ, n ବାଇ 2 ବୋଲେ 15 ବାଇ 2 ଇଣ୍ଟୁ 2a, 2 ଇଣ୍ଟୁ a ବୋଲେ କେତେ ପିଲେ? 2 ପ୍ଲସ୍ n minus 1 ବୋଲେ 15 ମାଇନସ୍ 1 ଇଣ୍ଟୁ, ଟିକେ ରହ ପିଲେ, ଲାଇନ୍ ପଲେଇଗଲା, ଟିକେ ରହ। ଫିର୍ ବି ଦିଶୁଛେ, ଦେଖ କରି ଦଉଛେ ମୁଇଁ। 2 ଇଣ୍ଟୁ 2 ହେଲା, ତାପରେ 15 ମାଇନସ୍ 1 ବୋଲେ 15 ମାଇନସ୍ 1 ହେଲା, ତାପରେ d, difference d ବୋଲେ 2 ହେଲା, ଇକ୍ୱାଲ୍ ଟୁ କେତେ ପିଲେ? ଦେଖାଯାଉଛେ ତ? ହଁ, ଦେଖାଯାଉଛେ। 15 ବାଇ 2 କେ 15 ବାଇ 2 ଏକା ରହେବା, ଇଣ୍ଟୁ ହେଇଯିବା ଏଟା। 2 ଦୁଣେ କେତେ? 4, ଯୋଗ 15ରୁ 1 ଗଲେ 14, 14 ଦୁଣେ 28। 28 ହେଲା ପରେ କେତେ ହେବା ପିଲେ? 15 ବାଇ 2 ଇଣ୍ଟୁ 28 ଆର୍ 4 32, 32। 2 16 ସାଙ୍ଗେ କଟବା, 16 ଦୁଣେ 32 ହେଇଯିବା। 15 ଆର୍ 16 କେ ତାପରେ ଆମେ କାଁ କର୍ମା ପିଲେ? ଗୁଣନ କର୍ମା। 15 ଆର୍ 16 କେ ଯଦି ଗୁଣନ କର୍ମା ତ ଆନ୍ସର କେତେ ବାହାରିବା? 240 ହେଇଯିବା ଆମର ଆନ୍ସର। ଏତ୍କି ଥାଉ, ଏତ୍କି ହେଇସାରିଲା ପରେ ପିଲେ ତାପରେ ଆମେ ଲାଇନ୍ ଆଇଲେ ଫିର୍ ଭିଡ଼ିଓ ବନାମା। ତ ମୋର୍ ଲାଗି ପିଲେ ସୋଲାର ଲାଇଟ୍ ଗୁଟେ ଲଗେଇକିରି ଆଡ଼ଜଷ୍ଟ କରିଛେଁ। ଦେଖ, ଏତ୍କି ଲାଇଟ୍‌ରେ ଆଡ଼ଜଷ୍ଟ ହଉଛେ କି ନାଇଁ ଟିକେ ଦେଖି ପକ ପିଲେ। ଫିର୍ ବି ମୁଇଁ ତମର୍ ଲାଗି ଟିକେ ଲାଇଟିଂଟା ବଢ଼େଇ ଦଉଛେଁ ମୋବାଇଲରୁ। ହେଲା ପିଲେ, ଏତ୍କି ଆଡ଼ଜଷ୍ଟ ତମେ ଟିକେ ଯାହା କରୁଛ ଦେଖ କର। ମୁଇଁ ବି ପିଲେ ତମର୍ ଲାଗି ଡେଡିକେଟ୍ ହେଇକିରି ତମର୍ ଲାଗି ଭିଡ଼ିଓ ବନଉଛେଁ। ଦେଖ ହେଲା, 240ଟା ବାହାରି ଗଲା। ତାପରେ ଦେଖ, ତାପରେ ଆମେ D number କର୍ମା ପିଲେ, ଏଟାକେ ଲେଖିଦିଅ, ଆମେ ତାପରେ କର୍ମା D number. ମେଟାସି ଟିକେ। ଦେଖ ପିଲେ, ବହୁତ ମେହନତ କରିକି ଭିଡ଼ିଓ ମାନେ ତମର୍ ଲାଗି ବନଉଛେଁ, ତମେ ଟିକେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କର ପିଲେ, ହେଲା? ତମର୍ ସାଙ୍ଗମାନକେ ଟିକେ ପଠାପଠି କର, ସେମାନେ ବି ଦେଖବେ। ତାପରେ D number କାଁ ବୋଲା ଦେଖୁଁ। ତାପରେ ସେ କହେଲା ପିଲେ, 1 ମାଇନସ୍ 2 ପ୍ଲସ୍ 3 ମାଇନସ୍ 4 ପ୍ଲସ୍ ଡଟ୍ ଡଟ୍ ଡଟ୍, ଏନ୍ତା ଆଗକେ ବଢ଼ତେ ଯିବା। 1 ମାଇନସ୍ 2 ହେଇଛେ, 3 ମାଇନସ୍ 4 ହେଇଛେ, ଫେର୍ କେତେ ହେବା ପିଲେ? 5 ମାଇନସ୍ 6 ହେବା, ତାପରେ 7 ମାଇନସ୍ 8 ହେବା। ଆଗକେ ବଢ଼ି ବଢ଼ିକିରି ଗଲେ 30, S30 କେତେ ହେବା ବାହାର କର ବୋଲିକିରି କହେଲା। ହେଲା, ଦୁଇଟି ପଦକେ ଯଦି ଆମେ ଗୁଟେ ଠାନେ କରିଦେମା, ଦେଖ କେନ୍ତା ହେସି ତମକେ ବତେଇ ନଉଛେଁ। ଏଟା ଯଦି ଆମେ ସଜାମା, ଭଲସେ ଲେଖମା, ତ ଦେଖ, 1 ଆର୍ 2 ଦେଇଛେ, ତାପରେ 3 ଦେଇଛେ, ତାପରେ 4 ଦେଇଛେ। ତ ଯଦି କାଟମା ଏଟାକେ ଦେଖ, କାଟି ଦେଖୁଁ, 3ରୁ 2 ଗଲେ କେତେ ମିଲେ? 3 ମାଇନସ୍ ମାଇନସ୍ 2 କର୍ମା, ଡିଫରେନ୍ସ କର୍ମା, ଯେତେବେଲେ ଡିଫରେନ୍ସ ବାହାର କର୍ମା, d ସମାନ ହେଲା, ତ କେତେ ହେବା ପିଲେ? 3 ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା 2, 3 2 5 ହେଇଯିବା। ତାପରେ କାଁ କର୍ମା ପିଲେ? 2ରୁ ଯଦି 1 କାଟମା, ମାଇନସ୍ 2ରୁ ତାପରେ କେତେ କାଟମା? ମାଇନସ୍ 2 ମାଇନସ୍ 1, ତ କେତେ ହେଇଯିବା? ମାଇନସ୍ ମାଇନସ୍ ପ୍ଲସ୍, ମାଇନସ୍ 3 ହେଇଗଲା। ତ ଡିଫରେନ୍ସ ତ ସମାନ ନି ବାହାରଲା ନା, ତ ଜନା ପଡ଼ଲା କି ମାନେ AP ରେ ଇ ନି ନ। ତ ପହଲା ତାକେ ଆମେ କାଣା ବନାମା ପିଲେ? AP ବନାମା। କାଣା ବନାମା? AP। ତ AP ବନାବାର ଲାଗି ଦୁଇଟା ପଦକେ ଆମେ ଗୁଟେ ପଦରେ କନଭର୍ଟ କରି ଦେମା। କେନ୍ତା କରି କନଭର୍ଟ କରସୁଁ ଦେଖ, ଦୁଇଟା ପଦକେ ଗୁଟେ ପଦରେ କନଭର୍ଟ ଯଦି କର୍ମା, ତ ଲେଖି ପାରମା ଏଟାକେ ଆମେ କେତେ? ଆମେ ପହଲା ଏଟା ଲେଖିଦେମା ଉତ୍ତରରେ, ଉତ୍ତର ଲେଖିଦେମା କେତେ ପିଲେ? 1 ମାଇନସ୍ 2 ପ୍ଲସ୍ 3 ମାଇନସ୍ 4 plus dot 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 ଗଲା ଏନ୍ତା। ତ ଏଟା ଯଦି ଆମେ କନଭର୍ଟ କର୍ମା, ତ କେନ୍ତା କରି କନଭର୍ଟ କର୍ମା ଦେଖ, S30 ନେ ଲେଖି ଦେଇ ପାରମା। ତାପରେ ଦୁଇଟା ପଦକେ ଯଦି ଗୁଟେ କରିଦେମା, ବୋଇଲେ 1 ମାଇନସ୍ 2 ପ୍ଲସ୍ 3 ମାଇନସ୍ 4 ପ୍ଲସ୍ ଏନ୍ତା ଆଗକେ ଆଗକେ ଏନ୍ତା ହେତେ ଯିବା। ତ ଏନ୍ତା ହେତେ ଗଲେ ପିଲେ କାଁ ହଉଛେ ଦେଖ, ଲାଷ୍ଟକେ S15 ଆଏବା, S15। କାଏଁ 15 ହେବା କହ ତ? ଦେଖ, 30ଟା ଥିଲା, 30 S 30ଟା ଥିଲା। ତ ଆମେ କାଁ କରବାକେ ପଡ଼ବା? ଯେନ୍କା S 15 ହେଇଗଲା, କାରଣ କାଣା? ଦୁଇଟାକେ ଗୁଟେ ବନେଇଦେମା, ଦୁଇଟାକେ ଗୁଟେ ବନେଇଦେମା। ଯଦି ହଇରେ, ଯଦି 30ଟା ଥିବା, 30କେ ଯଦି ଆମେ ଦୁଇ ଦୁଇଟା ଗୁଟେ ଗୁଟେ ଯୁଡ଼ି ବନେଇଦେମା ବେଲେ କେତେ ହେଇଯିବା? 15ଟା ନି ହେଇଯାଏ? ତ 15ଟା ହେଇଗଲା ପିଲେ, ତ ବାହାର କର୍ମା କାଣା? S 15 ବାହାର କର୍ମା ଏଛେନ୍କା ଆମେ। ତ ବଟ୍ ସେଟା ବାହାର କରବା ଆଗରୁ ଆମେ ଟିକେ କରିଦଉଁ, ସଲଭ୍ କରିଦଉଁ। କେତେ? ଦେଖ, 1ରୁ 2 ଗଲେ -1, ପ୍ଲସ୍ 3ରୁ 4 ଗଲେ -1, ଫେର୍ ଏନ୍ତା -1 ଏକା ଆସ୍ବା। ଯା ହଉ, ଲାଇନ୍ଟା ପଲେଇ ଆସ୍ଲା ପିଲେ, ଲାଇନ୍ଟା ଆସିଗଲା। ତ ପିଲେ, ଇଟା ଏନ୍ତା ହେତିର୍ ହେଇଯିବା। ଦେଖ, -1, -1, ଏନେ ବି -1 ବନବା। କାଁ ଲାଗି -1 ବନବା? ଦେଖ, 5ରୁ 6 ଯିବା, ତ -1 ବନବା। ଏନ୍ତା ଡଟ୍ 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 ଆଗକେ ଗଲେ କେତେ ହେବା ପିଲେ? S 15 ଆମକେ କାଢ଼ବାର୍କେ ପଡ଼ବା। ତ ଚାଲ, ଇନେ ଦେଖମା ଆମେ କମନ୍ ଡିଫରେନ୍ସ କାଣା ରହୁଛେ, କାଣା ରହୁଛେ ପିଲେ? କମନ୍ ଡିଫରେନ୍ସ କାଣା ରହୁଛେ ଆର୍ a ଟା କାଣା ରହୁଛେ? ତ a ବୋଇଲେ ପ୍ରଥମ ପଦ ପିଲେ, a ଟା କେତେ ରହୁଛେ? ଏଠାରେ ଆମେ ଲେଖମା, ଏଠାରେ a ସମାନ -1 ରହେଲା ଇଟା। ଆର୍ ପିଲେ ଡିଫରେନ୍ସ ଦେଖ, -1ରୁ -1 ଗଲେ କେତେ ହେବା ରେ? 0। ଫେର୍ -1ରୁ -1 ଗଲେ 0। ତ ଡିଫରେନ୍ସଟା କେତେ? -1 ମାଇନସ୍ -1 କରିଦେମା ବୋଇଲେ କେତେ ହେଇଯିବା? ଦେଖ ପିଲେ, ମାଇନସ୍ ତାପରେ ମାଇନସ୍ ମାଇନସ୍ ପ୍ଲସ୍ 1 ଇକ୍ୱାଲ୍ ଟୁ 0 ହଉଛେ। ତ କମନ୍ ଡିଫରେନ୍ସ 0 ହେଇଗଲା। ତ ସୂତ୍ର ଯଦି ପକାମା ଆର୍ S 13, S 15 ବାହାର କର୍ମା, ତ S 15ର ସୂତ୍ର କାଣା ପିଲେ? କହ ଟିକେ, S 15ର ସୂତ୍ର ସୋର୍ କର। N Bai 2 ବୋଇଲେ 15 ବାଇ 2। ତାପରେ 2a, 2 ଇଣ୍ଟୁ a ବୋଇଲେ କେତେ? -1 plus n minus 1 into d, 15 minus 1 into d। Difference କେତେ ପିଲେ? 0। ତ ଏନେ 0 ଯେତେ ବି ହେଇଯିବା, ସବୁ 0 ହେଇଯିବା ପିଲେ। 0ରେ ଇଣ୍ଟୁ ହେଇଗଲା, ଏଇ ଫାଲରଟା ପ୍ଲସ୍ ପରେ ଏଇ ଫାଲରଟା ସବୁ 0 ହେଇଯିବା। ତ 15 ବାଇ 2 ହେଲା। ତାପରେ ଇଣ୍ଟୁ କେତେ ପିଲେ? 2 ଇଣ୍ଟୁ -1, -2 ହେଲା। ତାପରେ ଏଟା ତ 0 ହେଇଗଲା, ଏଟା ଛାଡ଼। ତାପରେ କେତେ ପିଲେ? 2 2 କ୍ୟାନସେଲ୍ ହେଇଗଲା, ତ ଏନେ -1 ରହେଲା। -1 ରହେଲା ବେଲେ 15 ଆର୍ -1 ଗୁଣ ହେଲା ଯେ -15 ହେଇଗଲା ଆମର ଆନ୍ସର। ବୁଝିଲ? ତ S 15 କେତେ ବାହାରଲା ପିଲେ? S 15ଟା -15, ବା ସେ S 30ଟା ବାହାରବା କେତେ? -15 ତାର ଆନ୍ସର। ଏନ୍ତା କରି କରବ। ବୁଝିଲ? ଏତ୍କି ହେଇଗଲା ପିଲେ। ଚାଲ, ମେଟଉଛେଁ ଏଟା। ତାପରେ ଆମେ କର୍ମା E number. ବୋର୍ ନି ହୁଅ ପିଲେ, ବୋର୍ ନି ହୁଅ, ସବୁ ନମ୍ବର ସରିଯିବା। ମଜା ଲାଗୁଛେ କି ନି କମେଣ୍ଟରେ ବତା ତ। ଯଦି ମଜା ଲାଗୁଛେ ତ କହେବ, ହଁ ସାର୍, ମଜା ଲାଗୁଛେ ବୋଲି କମେଣ୍ଟରେ ଲେଖବ। ଆର୍ କେନୁ କେନୁ ଦେଖସ ଯେ ତମେ ଟିକେ ମତେ କମେଣ୍ଟରେ ବତାବ ପିଲେ। ତାପରେ E number କର୍ମା। E number କହିଛେ ଦେଖ, E number କାଁ ବଏଲା? ସେ ଆମକେ E number 1 minus 2 plus ତାପରେ 3 minus 4 plus dot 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 ଗଲା। ହେନ୍ତା ଯାଇକରି ତାପରେ ପିଲେ କେତେ କହେଲା ରେ? ଏତ୍କି APରେ ଇଟା କାଣା ବାହାର କର ବଏଲା? 41, S 41 ବାହାର କର ବୋଲୁଛି। ହେଲା, ତ S 41 ବାହାର କର୍ମା କେନ୍ତା କରି? ଯେନ୍ତା କରିଥିଲା ସେଟାକେ, ଏଟାକେ ବି ଆମେ ହେନ୍ତା କର୍ମା। ତ ପହଲା ଡିଫରେନ୍ସ ଦେଖମା, ସବୁକେ ଡିଫରେନ୍ସ ଯଦି ଦେଖମା, 2ରୁ 1 ଗଲେ 1, ତାପରେ 3ଟା କାଟିଲେ ସବୁ ଆନ୍ସର ଭୁଲ ଭାଲ ହେଇଯାଉଛେ ପିଲେ। ତ ଡିଫରେନ୍ସ ସମାନ ନି ବାହାରବାର, ବୁଝିଲ? ଡିଫରେନ୍ସଟା ସମାନ ନି ବାହାରବାର। ତ ହେଥିର୍ଲାଗି କାଁ କର୍ମା ଆମେ? ଦେଖ, ଦୁଇଟା ପଦକେ ଗୁଟେ ପଦରେ କରିଦେମା। 1 ମାଇନସ୍ 2 ପ୍ଲସ୍ କେତେ କରିଦେମା? 3 ମାଇନସ୍ 4, ଏଟାକେ ଗୁଟେ କରିଦେମା, ପ୍ଲସ୍ ଡଟ୍ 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 ଡଟ୍‌ରେ କେତେ ବାହାର କର୍ମା? ଇନେ ତ S 41 ବାହାର କରୁଥିନା, ହେଁ? ତ ଇନେ S 41 ବାହାର କରୁଥିନା ବୋଲେ ର ପିଲେ, ଟିକେ ର। ଦେଖ, ଡଟ୍ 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 ଗଲା, ଏତ୍କି ଦୂର ଯାଇକରି ପିଲେ ଯଦି ଆମେ ରଖମା, ଲାଷ୍ଟକେ ଗୁଟେ ନମ୍ବରଟେ ରଖମା, ତ 41 ଆମକେ କହିଛେ ନା, ତ 41 ଛାଡ଼, 39 ମାଇନସ୍ 40 ହେଇପାରବା କି ନି ପିଲେ? ଏନ୍ତା ପଦ ଯଦି ଆସବା, ତ ଲାଷ୍ଟକେ ଗୁଟେ ପଦ ଆସବା, 39 ମାଇନସ୍ କେତେ ହେବା? 40। ତାପରେ ଲାଷ୍ଟକେ ଗୁଟେ 41କେ ଆମେ ରଖିଦେମା। 1ରୁ ଷ୍ଟାର୍ଟ ହେଇଛେ, ତ 41କେ ଗୁଟେ ରଖିଦେମା। S 41 ବାହାର କରବା ଅଛି ନା, ତ 41 ରହେଲା। ତାପରେ ଏଟାକେ ଯଦି ଆମେ ସବୁକେ କନଭର୍ଟ କର୍ମା ଏଥିରେ, ତ କେତେ ହେବା ପିଲେ? -1 plus -1 plus dot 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 plus ଇନେ ବି କେତେ ଗୁଟେ ହେବା? -1 ପ୍ଲସ୍ 41, ହେ କି ନି ପିଲେ? ତ ଇ -1 -1 ଯେନ୍ ବାହାରଲା ପିଲେ, ଏତ୍କି ଦୂର ଯଦି ଆଉଛେ, ତ ଏତ୍କି ଦୂର ଏଟା କାଣା ହଉଛେ? S 40। କାଣା ବନୁଛେ ପିଲେ? 41। ଗୁଟେ ଯଦି ଛାଡ଼ିଦେମା, ତ ଗୁଟେ ପଦକେ ଛାଡ଼ିଦେଲେ ତ ବାକି ସବୁ 40 ହଉଛେ ନା? ତ ଇନେ କାଣା? S 40। ଏଥିରେ S 40। ଆର୍ S 40ରେ ଆର୍ ଗୁଟେ ଆମେ ଯୁଡ଼ାମା ବୋଇଲେ କାଣା, କେତେ ହଉଛେ? S 41 ହଉଛେ। ତ ସେ S 40 ଯେନ୍ ହଉଥିଲା ପିଲେ, S 40, ସେ S 40ଟା ଏଖେନ୍ କାଣା ହେଲା? ସବୁ କନଭର୍ଟ ହେଇକିରି ସବୁ ଦୁଇଟାକେ ଗୁଟେ ଗୁଟେ, ଦୁଇଟାକେ ଗୁଟେ ହେଇକିରି ଇନା କେତେ ହେଇଯାଇଛେ? ସେ 40କେ ଯଦି କର୍ମା ବୋଇଲେ ଇ 40 ହେଇଯିବା S20। କେତେରେ ପିଲେ? S20। ତ S20 ପ୍ଲସ୍ 41। ଏଛେନ୍ ଦେଖ, S20 ଯଦି ବାହାର କର୍ମା ତ କେତେ ହେବା? -1, -1, -1 ର S20 ବାହାର କର୍ମା। ହେଲା? ତ କେତେ ହେଲା ପିଲେ? -1 ର 20 ଥର, ତାର ଅର୍ଥ -1 ଇଣ୍ଟୁ 20, ତାପରେ ପ୍ଲସ୍ 41 ଅଛେ, ତ 41 ଇକ୍ୱାଲ୍ ଟୁ କେତେ ପିଲେ? -1 ଇଣ୍ଟୁ 20, -20 ହେଇଯିବା, ପ୍ଲସ୍ 41 ହେଇଯିବା, ଇକ୍ୱାଲ୍ ଟୁ 41 ରୁ ଯଦି 20 ଯିବା ବୋଇଲେ ହେଇଯିବା ପିଲେ 21। ହେଲା, ଏତ୍କି ହେଇଗଲା ଆମର ଆନ୍ସର। ଆଶା କରୁଛେଁ ସବ୍ ବୁଝିଥିବ। ଲେଖିଦିଅ ପିଲେ, ତାପରେ ଆମେ କର୍ମା F number. Sir ଲେଖୁଛ ଆର୍ ମେଟେଇ ଦଉଛ, ଏନ୍ତା ବୋଲି ଭାବୁଛ କେଁ ରେ? କାଁ କର୍ମା ପିଲେ, ଛୋଟଟା ଗୁଟେ ହ୍ୱାଇଟ୍ ବୋର୍ଡ ଅଛେ, ବଡ଼ ହ୍ୱାଇଟ୍ ବୋର୍ଡ ଯେବେ ହେବା, ପୁରା ପାଞ୍ଚଟା ନମ୍ବର ଥରେକେ ଗୁଟେ ହ୍ୱାଇଟ୍ ବୋର୍ଡରେ କରିଦେମା, ହେଲା। ହେନ୍ତା ଏଛେନ୍ କରି କରି ଆମେ ଚଲବାର୍କେ ପଡ଼ବା। ତାପରେ F number ପିଲେ, F number କାଁ ବଲା? 1 ପ୍ଲସ୍ 1 ପ୍ଲସ୍ 2, ତାପରେ 2 ପ୍ଲସ୍ 3, ତାପରେ 3 ପ୍ଲସ୍ 4, ଏନ୍ତା ଦେଇଛେ କେଁ? ନାଇଁ ରେ, ଏନ୍ତା ନାଇଁ ଦେବାର। 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 3, ହେଲା, ଏତ୍କି ଦେଇଛେ, 3 ପ୍ଲସ୍ 3। ତାପରେ 4 ପ୍ଲସ୍ 4, ଏନ୍ତା ତ ଆଗକେ ଆଗକେ ଥିବା ନା, ଆମେ ଜାନିଛୁଁ, ଏନ୍ତା ଆଗକେ ରହେବା। ଲାଷ୍ଟକେ କେତେ ରହେଲା ପିଲେ? ଏତ୍କିରେ କେତେ ବାହାର କର ବୋଲଛେ? S17, S17 କେତେ ଯେ ବାହାର କର ବଏଲା। ତ ଉତ୍ତରରେ ଆମେ କାଣା କର୍ମା ପିଲେ? ଆନ୍ସରରେ ଆମେ ଲେଖିଦେମା 1 ପ୍ଲସ୍ 1, 2 ପ୍ଲସ୍ 2, 3 plus 3, dot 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 dot. ହେଲା, ଏତ୍କିରେ ଆମେ କାଣା ଖୋଜବାରେ ପଡ଼ବା ଆମକେ? S17। ତ ଲେଖିଦେମା ଆମେ S17 ବୋଲିକିରି ଏତ୍କିରେ, ରହ ଟିକେ ମେଟାସି ଇଟା। S17। ହେଲା, ଏତ୍କି ଦୂର ତ ବୁଝି ପାରଲ ପିଲେ? ଇଟା ଉତ୍ତର, ଇଟା ପ୍ରଶ୍ନ, ଇଟା ଯାହା ତମର ବହିରେ ଦେଇଛେ, ହେଲା। ତାପରେ ମୁଇଁ ଇଟା ଲେଖୁଛେ କାଣା, ସମାଧାନ କରୁଛେଁ, ତାର ଉତ୍ତର ଲେଖୁଛେଁ। ବୁଝି ପାରୁଛ? ଦିଶୁଛେ ତ? ଠିକ୍ ଅଛେ, ଦେଖାଯାଉଛେ। ମୁଇଁ ଟିକେ କ୍ୟାମେରାକେ ଦେଖିନି ବା ପିଲେ, ଆନ୍ସର କେନ୍ତା କେନ୍ତା ଦେଖାଯାଉଛେ, ମୁଇଁ ଟିକେ ଦେଖିନି ବା। ଯେନ୍ ନି ବୁଝି ପାରଲ, ଯେନ୍ଟା ନି ଦିଶଲେ, ମତେ କମେଣ୍ଟରେ ବତାବ, ସାର୍, ଇଟା ଭିଡିଓରେ ନି ଦିଶଲା, ଏନ୍ତା ସେନ୍ତା ବୋଲି ମତେ କହ। ମୁଇଁ କାଁ ହେଲେ ଭିଡିଓ ଦେଖବାର ମୋର ଫେର୍ ଟାଇମ୍ ନିନ, ଖାଲି ବନେଇକିରି ମୁଇଁ ଯେନ୍ ଛାଡୁଛେଁ ନ। ହେଲା, ତ ତାପରେ କାଁ କର୍ମା ଦେଖ, ସବୁକେ ଆମେ ମିକ୍ସ କରିକି ରଖମା ଏଛେନକା। କେନ୍ତା କରି ରଖମା? ମିକ୍ସ କରିକି ଦେଖ। ଇଟା ଦୁଇଟା ପ୍ରୋସେସରେ ହେବା, ବାକି ମୁଇଁ ତମକେ ଗୁଟେ ପ୍ରୋସେସରେ ବତଉଛେଁ, ଯେନ୍ଟା ଇଜି ହେବା ତୁମର ଲାଗି। ଦେଖ ପିଲେ, ମିଶେଇ ଦେମା କେତେ କି 1, 1, 2, ହେଲା, 1 ଯୋଗ 1 କେ ବ୍ରାକେଟ ରଖମା, ପ୍ଲସ୍ 2 ଯୋଗ 2 କେ ବ୍ରାକେଟ ରଖମା, ପ୍ଲସ୍ 3 ଯୋଗ 3 କେ ବ୍ରାକେଟରେ ରଖମା। ଏତ୍କି ବ୍ରାକେଟରେ ରଖି ସାରଲା ପରେ ପିଲେ, ଏତ୍କିରେ S17 ହେଲା। ତାପରେ ଏଇଟା ମିଶେଇ ଦେଲେ 2 ଯୋଗ 4 ଯୋଗ 6 ଯୋଗ ଡଟ୍ ଡଟ୍ ଡଟ୍‌ରେ କେତେ ପିଲେ? S17। ତ 2, 4, 6 ହେଲା, ତ ଏମାନେ ସମାନ ଅନୁକ୍ରମରେ ରହିଲେ, ତ ଏଇଟା ଗୁଟେ AP ରେ ହେଲା ପିଲେ। ତ ଏଇନା a ବାହାରି ଗଲା କେତେ? 2। ଆର୍ କମନ୍ ଡିଫରେନ୍ସ ଯଦି ଦେଖମା ବୋଲେ 6ରୁ 4 ଗଲେ 2, 4ରୁ 2 ଗଲେ ବି 2, ତ କମନ୍ ଡିଫରେନ୍ସ 2 ବାହାରଲା। ତ ସୂତ୍ର କାଣା ପିଲେ? S କେତେର? S17 ର ସୂତ୍ର ହେଇଯିବା ଏନେ 17 ବାଇ 2 ଇଣ୍ଟୁ 2a, 2 ଇଣ୍ଟୁ a ଜାଗାରେ 2 ପ୍ଲସ୍ n minus 1, n କେତେରେ ପିଲେ? 17, 17 ମାଇନସ୍ 1। ତାପରେ d ଟା କେତେ ପିଲେ? d ଟା 2। ତ କେତେ ହଉଛେ ଦେଖ, କେତେ ହେଇଯିବା ଦେଖ ପିଲେ, 17 ବାଇ 2 କେ 17 ବାଇ 2 11 ହେବା, ତାପରେ 2 ଦୁଣେ 4 ପ୍ଲସ୍ ହଉଛେ ତ ପିଲେ। ତାପରେ ଦେଖ, 17ରୁ 1 ଗଲେ 16, 16 ଦୁଣେ 32। ଏତ୍କି ଯାକ ହେଲା ପିଲେ, ଏତ୍କି ଯାକ ହେଲା ବୋଇଲେ ମୁଇଁ ଉପରେ ଟିକେ ଆନ୍ସର ଲେଖୁଛେଁ, ତଲେ ତ ଆର୍ ଜାଗା ନିନ ପିଲେ, ତଲେ ଟିକେ ଜାଗା ନିନ, ଉପରେ ମୁଇଁ ଲେଖୁଛେଁ। ଟିକେ ରହ, ମୁଇଁ ବୋର୍ଡକେ ଟିକେ ଭଲସେ ରଖୁଛେଁ। ହଁ, ଦେଖ, ଇନେ ଲେଖି ଦଉଛେଁ ଉତ୍ତରଟା, ହେଲା। ତ ଇକ୍ୱାଲ୍ ଟୁ କେତେ ହେବା ପିଲେ? 17 ବାଇ 2 କେ 17 ବାଇ 2 ର ହେବା, ଇଣ୍ଟୁ 32 ଆର୍ 4 କେତେ ପିଲେ? 36। ତ 36 ର ଅଧା କେତେ ହେଇଯିବା? 2 ଏକେ 2, ତ 18 ହେଇଯିବା। 2 ଏକେ 2, ଇନେ 16 ହେଇଗଲା। 16 ବୋଇଲେ 2 ଅଷ୍ଟା 16, 18। ତ ତାପରେ ଇକ୍ୱାଲ୍ ଟୁ 17 ଗୁଣନ 18 କରିଦେମା। 17 ଗୁଣନ 18 କରି ସାରିଲା ପରେ ପିଲେ, ତାର ଗୁଣନଟା କେତେ ହେଇଯିବା? 17 ଗୁଣନ 18 କେତେ ହେଇଯିବା? ନାଇଁ ପିଲେ, ଆନ୍ସରଟା ଭୁଲ ବାହାରଲା ରେ, ଆନ୍ସରଟା ଭୁଲ ବାହାରଲା। ଆମେ ଏଟାକେ ଭୁଲ କରିଦେଇଛୁଁ। ଭୁଲ କରିଦେଲା। ର, ଟିକେ ର ପିଲେ। ଦେଖ ପିଲେ, ଦେଖ, ଭୁଲ କେନେ କରିଛେଁ ଦେଖ। ଯେନୁ ଭୁଲ କରିଛେଁ, ମୁଇଁ ସେତ୍କି ଦୂର ତକ୍ ମେଟଉଛେଁ, ହେଲା। ଇଟା ମୁଇଁ ଭୁଲ ସ୍ୱୀକାର କରୁଛେଁ ମୋରଟା ପିଲେ, ମୋର୍ ଭୁଲ ହେଇଗଲା, ଟିକେ ଭୁଲ ସ୍ୱୀକାର ମୁଇଁ କରୁଛେଁ, ହେଲା। ଏତ୍କି ଦୂର ମୁଇଁ ମେଟେଇ ଦଉଛେଁ, ଏତ୍କି ଦୂର ମେଟେଇ ଦଉଛେଁ ପିଲେ, ଭୁଲ ହେଇଗଲା ପିଲେ, ଭୁଲ ହେଇଗଲା ଟିକେ। ଭୁଲ ତ ହେସି ପିଲେ, ମଣିଷ ନୁ ଏକା ଭୁଲ ହେସି। ମୁଇଁ ବି ଗୁଟେ ମଣିଷ ଏ, ତ ମଣିଷ ନୁ ଭୁଲ ହିଁ ହେବା ହିଁ ହେବା, ବଟ୍ ସବୁବେଲେ ଭୁଲ ନି ହୁଏ, କେତେଲେ କେନ୍ତା ମିଷ୍ଟେକ୍ଟେ ହେଇଯାଏସି। ତ ମୋରଟା ଯେନ୍ତା ଏଛେନ୍ ହେଇଗଲା। ଦେଖ ପିଲେ, ମୁଇଁ ତମକେ କହିଥିଲି 2, 4, 6, 8 ସବୁକେ ଗୁଟେ ଗୁଟେ ପଦରେ ବନ୍ଦେନା, ତ 17ଟା ପଦ ଥିଲା। ତ ସେନୁ ଯଦି 17ଟା ପଦକେ ଆମେ 16ଟା ପଦକେ ଦେଖମା, 17ରୁ ଗୁଟେକେ ଛାଡ଼ିଦେମା ମନେକର, ଆର୍ 16ଟା ପଦକେ ଦେଖମା ହେଲେ 16ରୁ କେତେ ହେଇଯିବା ପିଲେ? 8 ହେଇଯିବା। ତ କେତେ ହେଇଗଲା? ଗୁଟେ ପଦକେ ଯଦି ଆମେ କରିଦେମା, ତ S 16ଟା ପଦରୁ ଯଦି ସବୁକେ ଗୁଟେ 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 ଦି ଦିଟା ପେୟାର ବନେଇଦେମା ବୋଇଲେ କାଣା ହେବା ପିଲେ? S 8 ବାହାର କରବ, ତାର ଅର୍ଥ 16ର ଅଧା ହେଇଯିବା, ଆର୍ ଗୁଟେ ରହିଗଲା, ତାର ଅର୍ଥ ପ୍ଲସ୍ କେତେ ପିଲେ? S 17, S 17 କେ ମିଶାବ, ବୁଝିଲ? ବୁଝି ପାରଛ କି ନାଇଁ? ବୁଝି ପାରଛ କି ନାଇଁ? ଯେନ୍ତା କରିଥିନ ଆର ନମ୍ବର, ସେନ୍ତା ଇଟା ବି ହଉଛେ, ବୁଝୁଥ। ତ ଦେଖ ପିଲେ, ହେଇଗଲା ସଲ୍ଭ। ଦେଖ, 2, 4, 6, 8, ଇଟା ଯଦି S8 ହେଇଗଲା ପିଲେ, ଇଟା ଯଦି S8 ହେଇଗଲା, ତ ଦେଖ, 16 ପରେ ଆସୁଥିଲା 17, ତ ଇନେ 8 ପରେ ହେଇଯିବା କାଣା? ଇ ଜାଗା 17 ନି ହେଇକରି କେତେ ହେଇଯିବା ପିଲେ? 9 ହେଇଯିବା, ଇଟା 8 ପରେ ହେଇଯିବା 9, ବୁଝିଲ? ତ ଦେଖ, ଏମାନଙ୍କଟା ସବୁ କଟା ପହଲା ବାହାର କର୍ମା। ଏମାନଙ୍କଟା ବାହାର କର୍ମା ବୋଇଲେ କେତେ ହେବା? 2, 4, 6, 8ରେ S8 ବାହାର କର୍ମା। ତ ପହଲା ଆମେ ବାହାର କରିଦେମା, ଅତଏବ S8 ସମାନ କେତେ ପିଲେ? S8 ତ 8/2, n/2 ଯେନ୍ ସୂତ୍ର ପକାସ, n/2 into 2a into 2 into a କେତେ? 2 ହେଲା। ତାପରେ ପ୍ଲସ୍ n minus 1 ବୋଇଲେ 8 ମାଇନସ୍ 1 ଇଣ୍ଟୁ d। Difference କେତେ ପିଲେ? ଡିଫରେନ୍ସଟା ବି ହଉଛେ ଇନେ 2, ତ a ହେଇଗଲା ଇନେ 2, ଆର୍ କମନ୍ ଡିଫରେନ୍ସ ବି ପିଲେ କେତେ? 6 ମାଇନସ୍ 4 ସମାନ 4 ମାଇନସ୍ 2 ସମାନ 2 ଏକା ହେବା। ତ ଏନେ କମନ୍ ଡିଫରେନ୍ସ 2 ହେଇଗଲା, ବୁଝିଲ? ଏତ୍କି ତକ୍ ବୁଝା ପାଇଲ ପିଲେ? ତାପରେ ଦେଖ କେତେ ହେଇଯିବା? 8/2 ହେଇଯିବା 4, ତାପରେ 2 ଦୁଣେ 4 ହେଲା, 2 ଦୁଣେ କେତେ ପିଲେ? 4, ଆର୍ 8ରୁ 1 ଗଲା 7, 7 ଦୁଣେ 14, କେତେ? 14। ତାପରେ ଦୁଇଟାକେ ସଲ୍ଭ କରି ସାରିଲା ପରେ ତାର ତଲେ ଜାଗା ଅଛେ କି ନି ରେ? ଦିଶୁଛେ କି ନି ପିଲେ? ନି ଦିଶବା, ତ ଉପରେ ଲେଖି ଦଉଛେଁ ଦେଖ। ଏଟା ସେତେବେଲେ ନମ୍ବର ରହିଯାଇଛି, ମେଟେଇ ଦେଉଛେଁ। ଦେଖ, ଏଟା କେତେ ହେଇଗଲା? 4 ଗୁଣନ 14, 4 କେତେ ପିଲେ? 18, 18 ଚଉ 72 ହେଇଗଲା। ତ S8 18 ଚଉ 72 ହେଇଗଲା। ଫେର୍ S9 ଗୁଟେ ଅଛେ ପିଲେ, ହେଲା? S9ଟା କେତେ ହେଇଥିବା? 9। ତ S8 ବାହାରଲା, S8 plus S9। ତ S8 ହେଲା 72 ଆର୍ S9 ହେଲା 9 ଏକା ହେବା। ତ 72 ଆର୍ 9, 81, 81 ହେଇଯିବା ତମର ଆନ୍ସର ପିଲେ। ଇ ନମ୍ବରଟା ମତେ ଡାଉଟ୍ ଲାଗୁଛେ, ତମେ ତ ବୁଝି ପାରିଥିବ କି ନି ବୁଝି ପାରିଥିବ ଯେ। ଯଦି ବୁଝି ନି ପାରିଥିବ ତ କମେଣ୍ଟରେ ପଚରାବ, ସାର୍ F number ନି ବୁଝନୁ ବୋଲି। ମୁଇଁ ତମର ଲାଗି ଫେର୍ ଏହା ଭିଡିଓଟେ F number ଖାଲି ଏକ୍ସଟ୍ରା ପୁରା ଡାଉଟ୍ ସେସନ୍, ଡାଉଟ୍ କ୍ଲିୟର ସେସନ୍‌ରେ ତମର ଲାଗି ବନାମି ପିଲେ। ଆଶା କରୁଛେଁ ଯେ ଯେ ବୁଝି ପାରିଥିବ, ବୁଝି ପାରିଥିବ, ଆର୍ ନି ବୁଝି ପାରଲାଟା ମାନେ ଦୁଇଥର ତିନିଥର କରି ଭିଡିଓ ଟିକେ ଦେଖିଦିଅ ଯେ ବୁଝି ପାରବ। ଆର୍ ଯଦି ଫେର୍ ବି ନି ବୁଝି ପାରଲ, ମତେ କମେଣ୍ଟରେ ତମେ ପଚରାବ। ହେଲା, F ଗଲା ପିଲେ, ତାପରେ କେନ୍ଟା କର୍ମା? G। ତାପରେ କର୍ମା G। G number କାଁ ବୋଲଛେ ଦେଖ। G କହେଲା 1 plus 2 plus 3 plus 2 plus 3 plus 4 plus, ଦେଖ, 1 2 3 ହେଲା, ଫେର୍ 2 ରୁ ଷ୍ଟାର୍ଟ ହେଲା, ତ ଏନେ 2 3 4 ହେଲା, ଫେର୍ 3 ରୁ ଷ୍ଟାର୍ଟ ହେବା, 3 ପ୍ଲସ୍ 4 ପ୍ଲସ୍ 5। ହେନ୍ତା କରିକି ଯଦି ଯିବା, ତ ଏନେ କାଣା ବାହାର କରା ବୋଲଛେ? S19 କେତେ ରେ, S19 ସମାନ କେତେ ଯେ ବାହାର କରା ବଏଲା। ଦିଶୁଛେ ପିଲେ? ହଁ, ଦିଶୁଛେ। ହେଲା, S19 ବୋଲଛେ ବାହାରେ, S39 ରେ, S39 କେତେ ଯେ ବାହାର କର ବଏଲା। ତ ଆମେ ଦେଖମା S39 କେତେ ଯେ, ଆରାମସେ ବାହାର କରି ଦେଖମା ପିଲେ। ତ ଉତ୍ତର ବା ଆନ୍ସର ବା ସମାଧାନ ଲେଖିଦେମା 1 ପ୍ଲସ୍ 2 ପ୍ଲସ୍ 3, 2 ପ୍ଲସ୍ 3 ପ୍ଲସ୍ 4, ତାପରେ 3 plus 4 plus 5 dot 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 ରେ S39। ଆମେ କାଁ କର୍ମା? ତିନ୍ ତିନ୍ଟା ପଦ୍ ବନାମା ପିଲେ। ଦେଖ, ଦୁଇ ଦୁଇଟା ନି କରୁ ଏଛେନ୍, ତିନ୍ ତିନ୍ଟା କର୍ମା, ତିନ୍ ତିନ୍ଟା କର୍ମା। ଦେଖ କେନ୍ତା କରି ହଉଛେ, ଇକ୍ୱାଲ୍ ଟୁ 1 ପ୍ଲସ୍ 2 ପ୍ଲସ୍ 3, 2 ପ୍ଲସ୍ 3 ପ୍ଲସ୍ 4। ଆମକେ ପ୍ୟାଟର୍ନ ଜନା ପଡ଼ିବା ପିଲେ, ପ୍ୟାଟର୍ନ କେନ୍ତା କରି ହେଇଛେ ଆରାମସେ ଆମେ ଦେଖଲେ ଜନା ନି ପାରବାର୍ କେଁ? 1, 2, 3, 2, 3, 4, 3, 4, 5, ଇ ସବୁ ହିସାବେ ରହିଛେ। ତାପରେ କେତେ ରହବା? 3 ପ୍ଲସ୍ 4 ପ୍ଲସ୍ 5 ଡଟ୍ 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 ରେ କେତେ ବାହାର କର୍ମା? ଦେଖ ପିଲେ, ତିନ୍ ତିନ୍ଟା ପଦ୍କେ ନେଇଗନା, ତାର ଅର୍ଥ 39କେ ଆମେ 3ରେ ଭାଗ କରିଦେମା। ଯେନ୍ତା 2ରେ ସେଟା ଭାଗ କରିକି ଅଧା କରିଦଉଛେ ନା, ତ 39କେ 3ରେ ଭାଗ କଲେ 3 ଏକେ 3, 3 ତିରି 9, ତ 13ଟା ପଦ୍ ହେଇଯିବା ପିଲେ, 13 ତିରି 39। ତ ଏଇ ଜାଗାରେ ଆମେ କେତେ ଲେଖମା ଏଛେନକା? S 13। ବୁଝିପାରୁଛ ପିଲେ? ତିନ୍ ତିନ୍ଟା ଯେହେତୁ କରିଦେନା, ଏଟା ହେଇଗଲା କେତେ? S 13। S 13 ବାହାର କର୍ମା ଆମେ ଏଛେନକା। ତ ସେଥିର୍ଲାଗି ବାହାର କରବାର୍ ଲାଗି ପିଲେ କାଁ କରବାର୍କେ ପଡ଼ବା ଆମକେ? ଦେଖ, ଏଟାକେ ଫେର୍ ସଲଭ୍ କରବାର୍କେ ପଡ଼ବା। 1, 2, 3, 3, 3, 6, 6 ଯୋଗ ଫେର୍ 4, 3, 7, 2, 9, ତାପରେ 5, 4, 9, 3, 11, ସରି, 12, ଡଟ୍ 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 ଡଟ୍, ଇନେ S 13 ବାହାର କର୍ମା ପିଲେ, S 13 ବାହାର କର୍ମା। ତ S 13 ବାହାର କର୍ବାର୍ ଲାଗି ସୂତ୍ରଟା ପକାମା। ସୂତ୍ର ପକାମା କାଣା ପିଲେ? S 13 ସୂତ୍ର ହେଇଯିବା, ଫେର୍ ଲାଇନ୍ ପଲାଲା, ଫେର୍ ଲାଇନ୍ ପଲାଲା ପିଲେ, ତମେ ଲାଗି ଫେର୍ ସେ ଲାଇଟ୍ଟା ଆନବାର୍କେ ପଡ଼ବା। ଦେଖ, ଇ ଲାଇଟ୍ରେ ଏଇଟା ସବୁ ଚଲଉଛେଁ ପିଲେ କାମ। ଦେଖୁ ତ, ଇ ଲାଇଟ୍ରେ କାମ ଚଲଉଛେଁ, ସୋଲାର ଲାଇଟ୍ଟେ ଘିନିଥିନି 120 ଟଙ୍କା ଏଇଟା। ଦେଖ, ଟିକେ ଟିକେ ପିଲେ, ଟିକେ ରହ, ଟିକେ ତମେ ମତେ ହେଲ୍ପଟା କର। ତ S 13 ବୋଇଲେ ହେଇଯିବା ପିଲେ 13 ବାଇ 2 ଇଣ୍ଟୁ 2a, 2 ଇଣ୍ଟୁ, ଇନେ a କେତେ ହେବା ପିଲେ? 6 ପ୍ଲସ୍ n minus 1, n ବୋଇଲେ କେତେ? 13 ମାଇନସ୍ 1, d କେତେ? ଡିଫରେନ୍ସଟା 9ରୁ 6 ଗଲେ ଡିଫରେନ୍ସ ହଉଛେ 3। ତମେ ଏନେ ଉପରେ ଲେଖିଦେବ, a କେତେ, d କେତେ ଲେଖିଦେବ, ହେଲା। ଏତ୍କି ହେଇଗଲା ପିଲେ, ଇକ୍ୱାଲ୍ ଟୁ 13 ବାଇ 2 ଗୁଣନ 6 ଦୁଣେ 12 ଯୋଗ 3ରୁ 1 ଗଲେ 2, 2 ତିରି 6, ହେଲା। ଇକ୍ୱାଲ୍ ଟୁ କେତେ? 13 ବାଇ 2 ତ କରବ, ତାପରେ 12 ଆର୍ 6 କେତେ ହେଇଯିବା? 18। ଏଟା କାଟିଲେ କେତେ ହେବା ବୋଇଲେ 18ର ଅଧା, 2 ନୁଆ 18, 9। ତ 13 ଗୁଣନ 9। 13 ନୁଆ କେତେ ହେଇଯିବା? ଇ 13 ଗୁଣନ 9 ହଉଛେ? ନାଇଁ, 12 6, ର। ଇନେ 3ରୁ ଗଲେ 2, 2 ତିରି 6 ହଉଥିଲା ନାଇଁ? 6। 6 ଦୁଣେ 12, 3ରୁ 1 ଗଲେ 2। ଇ ଜାଗାରେ 3 କରିଥିନା ଯେନ୍, ଡିଫରେନ୍ସଟା କେତେ ରହୁଛେ? 9ରୁ 6 ଗଲେ 3। ଇନୁ କାଁ କରବା କଥା? 13 କାଟବା କଥା। 3ରୁ ମୁଇଁ 1 କାଟି ଦେଇଛେଁ, ହେଲା। n minus 1 ବଲେ 13ରୁ 1 ଗଲେ କେତେ ପିଲେ? 13ରୁ 1 ଗଲେ ହଉଛେ 12। ତ 12 ତିରି 36 ହେଇଯିବା। ଫେର୍ ଲାଇନ୍ ପଲେଇ ଆଏଲା, କାଣା କରୁଛେ ରେ? 12 ତିରି 36। ତ ଇ ଜାଗାରେ 6 ନି ହେଇ ପିଲେ, କେତେ ହେଇଯିବା? 36, ହେଲା। ତ 36 ହେଇଗଲା। 36 ହେଇଗଲା ପିଲେ, 36 ଆର୍ 12, 6 2 8, 3 1 4, 48। 2 ସାଙ୍ଗେ ଯଦି କଟଲା ବେଲେ କେତେ ହେବା ପିଲେ? 2 ଦୁଣେ 4, 2 ଚଉ 8, ହେଲା। 13 ଗୁଣନ କେତେ ପିଲେ? 24। 13 ଆର୍ 24 ଯଦି ଆମେ ଗୁଣନ କରିଦେମା, ତ ହେଇଯିବା ପିଲେ 312। ଇ ଲାଇନ୍ଟା ଅପ୍ ଡାଉନ୍ ହଉଛେ ପିଲେ, ହେଥିର୍ଲାଗି ମୋର୍ ମୁଡ୍ ଖରାପ ହଉଛେ, ମତେ ଯାହା ଲାଗୁଛେ, ହେଲା। ତ ଟିକେ ହେଲ୍ପ କର ପିଲେ, ମତେ ବି ତମେ ଟିକେ ହେଲ୍ପଟା କର, ତମର ସାଙ୍ଗେ ଟିକେ, କାଣା, ମୁଇଁ ଯେନ୍ତା କ୍ୱେଶ୍ଚନ୍ ଆନ୍ସର୍ ବନଉଛେଁ, ତମେ ଟିକେ ଏଟାକେ ଦେଖ, ହେଲା। ବହୁତ ମେହନତ କରୁଛେଁ ପିଲେ ତମର ଲାଗି, ହେଲା। ତ ଏଇଟା ସରଲା, G number ସରଲା। ତାପରେ H କର୍ମା ପିଲେ, H କର୍ମା। କେନ୍ କେନ୍ ଡିଷ୍ଟ୍ରିକ୍ଟରୁ ଦେଖୁଛ ବୋ, ଟିକେ କମେଣ୍ଟ କରବ ତ। କେନ୍ କେନ୍ ଡିଷ୍ଟ୍ରିକ୍ଟରୁ ଦେଖୁଛ ଟିକେ କମେଣ୍ଟ ଟିକେ ମତେ କରବ। ତାପରେ H କାଁ ବଏଲା? ସେ କହେଲା ଆମକେ -7, -10, -13, ମାଇନସ୍ ଡଟ୍ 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 ଡଟ୍। ଇନା କେତେ ବାହାର କର୍ମା ପିଲେ? ଇନା ଆମେ ବାହାର କର୍ମା S କେତେ ଦେଇଛେ, ଏଟା ବହିରେ ତ ଦିଶବାର୍ ନି ଟିକେ। କେତେ ଦେଇଛେ ର ଦେଖୁଛେଁ, S 21, S 21 କେତେ ଯେ ବାହାର କର ବଏଲା। ତ ଆମେ କରିଦେମା ଦେଖ, S 21। Sn ର ସୂତ୍ର ତ ତମେ ସବୁ ଜାନିଛ ପିଲେ। ଏଠାରେ ଯଦି ଆମେ ଦେଖମା, କମନ୍ ଡିଫରେନ୍ସ ସବୁନୁ କାଟିଲେ ସମାନ ବାହାରବାର୍ କଥା ପିଲେ, ମତେ ତ ଏନ୍ତା ଲାଗୁଛେ। ତ A କେତେ ହେଲା ଦେଖ, A ହେଲା -7, ଆର୍ D ଟା କେତେ ପିଲେ? -13 ମାଇନସ୍ -10। ତ କେତେ ହେଇଯାଉଛେ? ଦୁଇଟା କଟାଲେ ଏଇଟା, ତ 13 ମାଇନସ୍ ମାଇନସ୍ ପ୍ଲସ୍ 13, ଏଇଟା 23 ହେଇଗଲା। କେତେ ହେଇଗଲା ପିଲେ? 23। ତାପରେ ଆଉ ଗୁଟେ କି ଦେଖମା, 10 ମାଇନସ୍ -7 କେତେ ହେଇଗଲା? 17। ଇ ଡିଫରେନ୍ସ ଆର୍ ଇ ଡିଫରେନ୍ସ, ଇତାର ଡିଫରେନ୍ସ ଆର୍ ଇତାର ଡିଫରେନ୍ସ ସମାନ ବାହାରଲା କେଁ? ସମାନ ନି ବାହାରଲା। ତ କର୍ମା କାଣା ଇଟାକେ କହ। ତ ପିଲେ ଦେଖ, H number ଆମକେ ଇଟା ଦେଇଛେ। H number କାଁ କହୁଛେ? S21 ବାହାର କର ଏଥିରେ, -7, -10, -13, S21 ବାହାର କର। ତ ଏଟା ଡାଇରେକ୍ଟ ମୁଇଁ ଆନ୍ସର କରିଦେଉଛେ, ତମେ କ୍ୱେଶ୍ଚନ୍ ନିଜେ ଦେଖିଦେବ, ଏନ୍ତା ଅଛେ, ହେଲା। ତ ଆନ୍ସର କଲେ ତାପରେ କାଣା ହେବା ପିଲେ? ଦେଖ, ଏଠାରେ A ସମାନ -7, କମନ୍ ଡିଫରେନ୍ସ ବି ସମାନ ବାହାରବା ଏନ୍ତା ଲାଗୁଛେ ପିଲେ। ଡିଫରେନ୍ସଟା D ସମାନ କେତେ କର୍ମା? -13 ମାଇନସ୍ -10 ସମାନ -10 ମାଇନସ୍ -7 ସମାନ କେତେ ପିଲେ? -13 ମାଇନସ୍ ମାଇନସ୍ ପ୍ଲସ୍, ତ କେତେ ହେବା? ପ୍ଲସ୍ -13, ଆର୍ ଏଟା ହେଇଗଲା ପ୍ଲସ୍ 10, ତ -3 ବାହାରୁଛେ ନି କେଁ? ଇନେ ବି -10 ମାଇନସ୍ ମାଇନସ୍ ପ୍ଲସ୍ 7, ତ ଇନେ ବି -3 ବାହାରବା। ତ କମନ୍ ଡିଫରେନ୍ସ ହେଇଗଲା -3। ତ ଆନ୍ସର କର୍ମା ଏଛେନ୍ କେତେ? S21 ବାହାର କର ବଏଲା, S21 ବଏଲେ 21/2 ଇଣ୍ଟୁ 2 ଇଣ୍ଟୁ A ଜାଗାରେ -7, ତାପରେ ପ୍ଲସ୍ n minus 1 into D ବଏଲେ 21 ମାଇନସ୍ 1 ଇଣ୍ଟୁ ଡିଫରେନ୍ସ ହେଲା -3। ହେଲା, ଏଟାକେ ସଲଭ୍ କରୁ, 21/2 ଇଣ୍ଟୁ 7 ଦୁଣେ -14 ପ୍ଲସ୍, ଟିକେ ରହ, 7 ଦୁଣେ -14 ହେଲା, ତାପରେ ପ୍ଲସ୍ କେତେ ପିଲେ? 21ରୁ 1 ଗଲେ 20, 20 ତିରି 60, ଲେକିନ୍ ପ୍ଲସ୍ ମାଇନସ୍ କାଣା ହେଇଯିବା? ମାଇନସ୍ ହେଇଯିବା। ତ ମାଇନସ୍ 60 ହେଲା। ଏଟାକେ ଯେତେବେଲେ ସଲଭ୍ କର୍ମା ଆମେ, 21/2 ମାଇନସ୍ ମାଇନସ୍ ପ୍ଲସ୍, ଲେକିନ୍ ଚିହ୍ନଟା ରହେବା ମାଇନସ୍ ଏକା, ହେଲା। 60 ଆର୍ 14 କେତେରେ? 74 ନି କେଁ ପିଲେ? ମାଇନସ୍ 74। ଏଟାକେ ଯଦି ଆମେ କାଟିଦେମା ବଏଲେ 2ରେ, 2 ତିରି 6, 2 ସତା 14, ମାଇନସ୍ 37 ହେଇଗଲା। କେତେ ହେଇଗଲା? ମାଇନସ୍ 37। ତ 21 ଗୁଣନ ମାଇନସ୍ 37। ଦିଶୁଛେ ପିଲେ? ଏରେ, ନି ଦିଶବା। ରହ ପିଲେ, ରହ। 21 ଗୁଣନ ମାଇନସ୍ 37। ଏଛେନ୍ ତ ଦିଶୁଥିବା ନି? ହଁ, ଏଛେନ୍ ଦିଶୁଛି। 21 ଗୁଣନ ଯଦି ମାଇନସ୍ 37 କର୍ମା, ତ କେତେ ହେବା ଗା? ଗୁଣନ ଟିକେ କର ପିଲେ। ଏଟା ହେଇଯିବା ମାଇନସ୍ 777 ହେଇଯିବା ଆମର୍ ଆନ୍ସର। ହେଲା, H number answer ଏତ୍କି ହେବା, S21। ତାପରେ କର୍ମା I। ଏତ୍କିରେ ନି ଦିଶବାର୍ ନି, ଏତ୍କିରେ। ଠିକ୍ ଅଛେ। ତାପରେ I କର୍ମା। I number କାଁ ବୋଲଛେ ପିଲେ? ସେ ଆମକେ I number କହେଲା 20 plus 9 minus 2 plus dot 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 ରେ S25 କେତେ? ରେ S25 କେତେ? ତ କାଣା ପିଲେ ଆନ୍ସର? ଆନ୍ସର ଲେଖମା, 20 plus 9 minus 2 plus dot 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 ରେ S25। ଏତ୍କି ଲେଖମା। ତାପରେ ଏତ୍କି ଲେଖି ସାରଲା ପରେ ଏଟା I number ନୁହେଁ, ସେଟା J number ମୁଇଁ କରିଦେଉଛେଁ ତମର୍ ଲାଗି, ହେଲା? J number କରିଦେଉଛେଁ, I number ତାପରେ କର୍ମା। ତ ଏତ୍କି କରି ସାରଲା ପରେ ପିଲେ ତାପରେ କାଁ କର୍ମା? ତାପରେ ଯଦି ଦେଖମା ଆମେ ଏଟାରେ A କେତେ ଅଛେ, B କେତେ ଅଛେ, C କେତେ ଅଛେ, D କେତେ ଅଛେ, ଏନ୍ତା କରି ବାହାର କର୍ମା। ତ ଏଠାରେ A 20, ଏଟା କେତେ ହେଲା ପିଲେ? 20। ଆର୍ ଡିଫରେନ୍ସଟା କେତେ? D ସମାନ, ଦେଖ, 2ରୁ 9କେ କାଟମା, -2 ମାଇନସ୍ 9, ତ କେତେ ହେଇଯିବା ପିଲେ? ମାଇନସ୍ ମାଇନସ୍ ପ୍ଲସ୍, ଏଟା ହେଇଯାଉଛେ 9 2 11। ତ ଏନେ ବି କାଟମା ପିଲେ କେତେ? ପ୍ଲସ୍ 9ରୁ ମାଇନସ୍ 10 କାଟମା, ମାଇନସ୍ 20, ପ୍ଲସ୍ 9 ମାଇନସ୍ 20 କର୍ମା। ତ ଏଇ ଦୁଇ ନା କେତେ ଆଉଛେ ଡିଫରେନ୍ସ ପିଲେ? ମାଇନସ୍ 11 ଆଉଛେ। କେତେ ଆଉଛେ? ମାଇନସ୍ 11। ତ ଡିଫରେନ୍ସଟା ହେଇଗଲା ମାଇନସ୍ 11। ଦେଖାଯାଉଛେ? ହଁ, ଦେଖାଯାଉଛେ ତମକେ। ତାପରେ ଦେଖ ପିଲେ, ଏନେ ଗୁଟେ କାମ କର୍ମା, S 25 ବୋଲଛେ, 25 ସୂତ୍ର ପକେଇଦେମା, 25 ବାଇ 2, 2 ଇଣ୍ଟୁ A ବୋଇଲେ 20, ତାପରେ n minus 1, n କେତେ ପିଲେ? 25 ମାଇନସ୍ 1, ଡିଫରେନ୍ସ କେତେ? ମାଇନସ୍ 11 ହେଲା। ତାପରେ ଇକ୍ୱାଲ୍ ଟୁ ଦେମି 25 ବାଇ 2, 20 ଦୁଣେ 40, ତାପରେ 24, 25 ରହିଗଲେ 24, 24 ଗୁଣନ ତାପରେ କେତେ କର୍ମା ପିଲେ? 24 ଗୁଣନ କର୍ମା 11। ତ 24 ଗୁଣନ 11 ହେଲା, ମାଇନସ୍ ସାଙ୍ଗେ ଗୁଣନ ହଉଛି, ତ ହେଇଯିବା ଏଇଟା କେତେ? ଏଇଟା ପ୍ଲସ୍ ଅଛି ହେଲା, ତ କେତେ ପ୍ଲସ୍ ସାଙ୍ଗେ ଅଛି, ତ ମାଇନସ୍ ସାଙ୍ଗେ ଗୁଣନ ହେବା ପିଲେ 264, ମାଇନସ୍ 264 ହେବା। ଏତ୍କି ହେବା କେଁ? ମତେ ଯେତେ ଲାଗୁଛେ ଏତ୍କି ହେବା ବଲିଆ। ହଁ, ମାଇନସ୍ 264 ହେବା। ତ ପ୍ଲସ୍ ମାଇନସ୍ ଫେର୍ ମାଇନସ୍ ହେଇଯିବା, ତ ଏଟା ମାଇନସ୍ ହେଇଯିବା ପିଲେ, ମାଇନସ୍ 264 ସମାନ କେତେ? 25 ବାଇ 2 ସମାନ 40, ଏଟା 264 ଅଛେ, ମାଇନସ୍ଟା ହେଇଗଲା ପିଲେ ମାଇନସ୍ 224 ହେଇଯିବା ଏଇନେ। ତାପରେ ମାଇନସ୍ 224, 2 ସାଙ୍ଗେ କାଟିଲେ କେତେ ହେବା? 144। 2 ଏକେ 2, 2 ଏକେ 2, 2 ଦୁଣେ 4, ତ ମାଇନସ୍ 112 ହେଇଯିବା। ମାଇନସ୍ 112 ହେଲା। ଯଦି କର୍ମା ବେଲେ କେତେ ହେବା ପିଲେ? 25 ଗୁଣନ ମାଇନସ୍ 112, ଏତ୍କି ସଲ୍ଭ କଲେ ହେଇଯିବା ଆମର ଆନ୍ସରଟା କେତେ? 2800, ମାଇନସ୍ଟେ ଲାଗ୍ବା। ବୁଝିଲ? ଏତ୍କି ହେଇଗଲା ଆମର ଆନ୍ସର। ଦେଖାଯାଉଛେ? ଠିକ୍ ଅଛି। ତାପରେ I number, ଇଟା ତ ଆମେ J number କରିଦେଇଥିନା, ତାପରେ କର୍ମା I number ପିଲେ। I ହେଲା, ଲୁପ୍ ଗୁଟେ ନା ଦେଇଛେ ରେ I, ତ I ହେଇଗଲା 10, 6, 2 ଦେଇଛେ। 10 ଯୋଗ 6 ଯୋଗ 2 ଡଟ୍ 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 ଦେଲା। ତାପରେ କେତେ ଦେଇଛେ ପିଲେ ରେ? S 15 କେତେ ବୋଲଛେ? S 15 କେତେ? ତ ଲେଖମା ଏନେ ଉତ୍ତରରେ 10, 6, 2 ଡଟ୍ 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 ରେ S 15। ତାପରେ ଦେଖ, ଏଠାରେ A ସମାନ କେତେ ପିଲେ? 10। ଡିଫରେନ୍ସ ସମାନ କାଣା ହେବା ଦେଖ, 2ରୁ 6 ଗଲେ 2 ମାଇନସ୍ 6 ସମାନ 6ରୁ 10 ଗଲେ, 2ରୁ 6 ଗଲେ ମାଇନସ୍ 4 ଆସୁଥିଲା, 6ରୁ 10 ଗଲେ ମାଇନସ୍ 4 ହେବା। ତ କମନ୍ ଡିଫରେନ୍ସ ମାଇନସ୍ 4 ବାହାରଲା। ତାପରେ କରିଦେମା ଆମେ S 15। S 15ର ସୂତ୍ର କାଣା ହେଇଯିବା? 15 ବାଇ 2 ଇଣ୍ଟୁ 2 ଇଣ୍ଟୁ A ବୋଇଲେ 2 ଗୁଣନ 10, ତାପରେ ପ୍ଲସ୍ n minus 1, n ବୋଇଲେ କେତେ ରେ? N ଲେଖିଦେଇଛେଁ, 15 ମାଇନସ୍ 1 ଇଣ୍ଟୁ d, ଡିଫରେନ୍ସଟା ମାଇନସ୍ 4 ହେଲା ପିଲେ। ଇକ୍ୱାଲ୍ ଟୁ କେତେ ହେଇଯିବା ଦେଖ, 15 ବାଇ 2କେ 15 ବାଇ 2 ରହେବା, 10 ଦୁଣେ 20 ଯୋଗ 15 ହେଇଗଲେ 14, 14 ଚଉ 56, ମାଇନସ୍ ଅଛେ, ମାଇନସ୍ ପ୍ଲସ୍ ମାଇନସ୍ ହେଇଯିବା, ଏନେ ହେଇଯିବା ମାଇନସ୍ 56 ସମାନ। ଦେଖ, ତାପରେ ଯଦି ଇଟା କାଟମା, ଇନୁ ଯଦି ତାପରେ 15 ବାଇ 2କେ 15 ବାଇ 2 ରହେବା। ତାପରେ ପିଲେ 20ରୁ କେତେ କାଟମା? 20ରୁ କାଟିଦେମା ଆମେ 56। ତ 20ରୁ 56 ଗଲେ ହେଇଯିବା ପିଲେ ମାଇନସ୍ 36 ହେଇଯିବା। ତାପରେ 2 ସାଙ୍ଗେ ଗୁଣଲେ ହେଲେ 18, ମାଇନସ୍ 18। ତ 15 ଗୁଣନ ମାଇନସ୍ 18 ଯେତେବେଲେ ତମେ କରିଦେବ, ତ ଆନ୍ସରଟା ବାହାରି ଯିବା ପିଲେ ଆମର୍, 15 ଗୁଣନ ମାଇନସ୍ 18, ମାଇନସ୍ 270 ହେଇଯିବା ତମର୍ ଆନ୍ସର, ମାଇନସ୍ 270 ହେଲା। ତାପରେ I ବି ଗଲା, J ବି ଗଲା। ତାପରେ K number ପିଲେ, K number. ଏଟା ଲେଖ, ଏଟା ଲେଖ, ସ୍କ୍ରିନଶଟ ମାର କିମ୍ବା ତମେ ଭିଡିଓକେ ପଜ୍ କରିକରି ଲେଖ ପିଲେ। K number କାଁ ବୋଲା? N plus n minus 1 plus n minus 2 ହେଲା। ଏଟା ଯେନ୍ ସିରିଜରେ ଯାଉଛେ ବୋଇଲେ ଆମକେ ଦେଖଲେ ଜଣା ପଡୁଛେ, ଏଟା ଗୁଟେ କାଁଥିରେ ଏକା ରହେବା? AP ରେ ଏକା ରହେବା। ହେଲା, ରେ Sn ବାହାର କର ବୋଲି କହେଲା ଆମକେ କାଣା? ରେ Sn କେତେ, Sn ସମାନ କେତେ ବୋଲି ପ୍ରଶ୍ନ କରିଛେ। ତ ଉତ୍ତର କାଣା କର୍ମା ପିଲେ? ଆନ୍ସରଟା କର୍ମା, ଲେଖିଦେମା n plus n minus 1 plus n minus 2 dot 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 ରେ Sn ଲେଖିଦେମା। ହେଲା, ତାପରେ ଆମେ ଦେଖମା, କାଣା ଦେଖମା ପିଲେ, ଯେ Sn ର ସୂତ୍ର ଆମେ ଡାଇରେକ୍ଟ ପାଏମା କେତେବେଲେ? ଏଠାରେ ପରା ଲେଖିଦେମା n, ସରି, n ନାଇଁ, a ସମାନ, ଏ ପ୍ରଥମ ପଦ n ହେଇଗଲା। ଆର୍ ପିଲେ, କମନ୍ ଡିଫରେନ୍ସଟା କେତେ ଦେଖ, କମନ୍ ଡିଫରେନ୍ସ d ସମାନ n minus 2 minus କେତେ କର୍ମା? n minus 1, n minus 1। ତ ଦେଖ, ମାଇନସ୍ n minus n cancel ହେଇଯିବା। ଏଟା ମାଇନସ୍ 2 ଅଛେ, ମାଇନସ୍ ପ୍ଲସ୍ ମାଇନସ୍ ଯିବା, ତ ମାଇନସ୍ 1 ହେବା ମାନଙ୍କରଟା, ମାଇନସ୍ 1 ଡିଫରେନ୍ସ ହେବା। ବଟ୍ ଇନ କରିଦଉଛେ ଆମେ, n minus 1ରୁ ଫେର୍ କେତେ କାଟବ? ମାଇନସ୍ n କରବ। ତ ଦେଖ, ମାଇନସ୍ 1 ରହୁଛେ କି ନି? n n କଟିଯିବା, ଖାଲି ରହିଯିବା ମାଇନସ୍ 1। ଏ କି ନି ପିଲେ? ନି ଦିଶବା? ମାଇନସ୍ 1 ହେଇଯିବା ଡିଫରେନ୍ସ। ଏତ୍କି ସୋର୍ ରଖଲ। ଏତ୍କି ହେଇ ସାରଲା ପରେ ପିଲେ କାଁ କର୍ମା? Sn ବାହାର କର୍ମା। Sn ର ସୂତ୍ର କାଣା ପିଲେ? Sn ର ସୂତ୍ର ହେଲା n by 2, n by 2। ତ n ଜାଗାରେ n ଅଛେ ତ n ଲେଖମା। ତାପରେ 2a, a ଜାଗାରେ n, 2 ଇଣ୍ଟୁ n, ତାପରେ ପ୍ଲସ୍ n minus 1, n ଜାଗାରେ n ଅଛେ, n minus 1 into d, ଡିଫରେନ୍ସଟା କେତେ ଅଛେ? ମାଇନସ୍ 1। ହେଲା, ଏଟାକେ ସଲ୍ଭ କଲେ କେତେ ହେବା ପିଲେ? ଦେଖ, n by 2 କେ n by 2 ହେବା, ତାପରେ 2n କେ 2n plus n minus 1, minus 1 ଗୁଟେ ଗୁଣନ ହେଇଗଲେ କେତେ ହେଇଯିବା ପିଲେ? ଏଟା ତାର ସବୁ ବ୍ରାକେଟ୍ ହଟିଗଲା, ଏନା ମାଇନସ୍ ଲାଗିଯିବା ପହେଲା। ତ ହେଇଗଲା ଏଟା କେତେ? ମାଇନସ୍ ଲାଗିଗଲା, n କେ ମାଇନସ୍ n ହେଇଗଲା, ଆର୍ ଏନେ ମାଇନସ୍ n ଥିଲା ଯେ ଏଟା ହେଇଯିବା ପ୍ଲସ୍, ମାଇନସ୍ 1 ଥିଲା, ପ୍ଲସ୍ 1 ହେଇଗଲା। ହେଲା, ଦିଶୁଛେ ପିଲେ? ଦିଶୁଛେ, ନାଇଁ କେଁ? ତାପରେ ଏଟା ଇକ୍ୱାଲ୍ ଟୁ କେତେ ହେବା? n by 2, ତାପରେ 2n ରୁ n ଗଲେ ଖାଲି ହେଇଯିବା n plus 1 କେ ପ୍ଲସ୍ 1, ତାର ଅର୍ଥ n into n plus 1 by 2 ହେଇଗଲା ଆମର ଆନ୍ସର୍। ବୁଝିଲ? ବୁଝିଲ ପିଲେ? 2 ନି ଦିଶବା? 2 କେ ଏନ୍ତା ଲେଖି ଦଉଛେଁ। ହେଲା, ଏତ୍କି ହେଇଗଲା ଆମର ଆନ୍ସର୍। ବୁଝା ପଡୁଛେ ତ? A number ବି ଗଲା। ତାପରେ L, ତାପରେ କର୍ମା ପିଲେ L। L number କାଁ ବୋଲଛେ? 5 ପ୍ଲସ୍ 4, 4 ପୂର୍ଣ୍ଣ 1 ବିଭକ୍ତକ 3 ପ୍ଲସ୍ 3 ପୂର୍ଣ୍ଣ 2 ବିଭକ୍ତକ 3, ଏନ୍ତା ପଢ଼୍ସ ତ ଏଟା, ଏଟା ମିଶ୍ର ଭଗ୍ନାଂଶ ବୋଲି କହେସନ୍, ନି କାଁ ପିଲେ? ହେଲା, ଏତ୍କିରେ ଡଟ୍ ଡଟ୍ ଡଟ୍, ଏତ୍କିରେ କେତେ ବାହାର କର ବୋଲଛେ? S20, S20 ସମାନ କେତେ ବୋଲଛେ? ହେଲା, ତ ଏଟା ଉତ୍ତରରେ ବି ଏତ୍କି ଲେଖିଦେବ ପିଲେ। ଉତ୍ତରରେ ପହଲା ସମାଧାନ ଯେତେବେଲେ କରବ, ସଲ୍ୟୁସନରେ, ଏଟା ସଲ୍ୟୁସନରେ କାଣା ଲେଖବ? ଏତ୍କି ଲେଖବ। ଇଟା ପ୍ରଶ୍ନ ଲେଖି ସାରଲା ପରେ ଇଟା ଉତ୍ତର ମୁଇଁ ଲେଖୁଛେଁ, ହେଲା, ଜାଗା ନିନ ବୋଲିକିରି ଏନ୍ତା କରୁଛେଁ, ହାଁ ପିଲେ। ହେଇଗଲା, ତ S20 କରିଦେମା। ତାପରେ ଏଟାକେ ଯଦି ଆମେ ସଲ୍ଭ କର୍ମା, ଯଦି ସବୁକେ ସଲ୍ଭ କର୍ମା, ତ ଦେଖ ଟିକେ ଭଲସେ କାଣା ହଉଛେ, କାଣା ନି ହେବାର୍। ଏଠାରେ a ସମାନ ତ 5 ହେଲା। ତାପରେ ଡିଫରେନ୍ସ ସମାନ କାଣା ହେଇଯିବା ଦେଖ, ଡିଫରେନ୍ସ ସମାନ d ସମାନ କେତେ ଇଟା ହେବା ପିଲେ? 4 ତିରି 12, 1 13, 13 ମାଇନସ୍ 5 ହେଇଯିବା। ଇଟା ହେଇଯିବା କେତେ? 13 ମାଇନସ୍ 5, 3 ତିରି 9, 2, 3 ତିରି 9, 2 11। ହେ କି ନି ପିଲେ? ତ ଆମେ ଇଟାକେ କରିଦେମା। ହଁ, ଗୁଟେ ଯେନ୍ଟା ହେଲେ କରିଦେଲେ ଚଲବା। ବୁଝିପାରଲ ପିଲେ? 3 ତିରି 9, ଇଟା କରିଦଉଁ, ଇ ଦୁଇଟା କରିଦଉଁ, କମନ୍ ଡିଫରେନ୍ସ ଇ ଦୁଇଟିରୁ ନେଇକିରି ଆମେ କରୁ ପିଲେ। ତ 3 ତିରି 9, 9 3 11 ବାଇ 3 ମାଇନସ୍ 3 ଚଉ 12, 1 13 ବାଇ 3 ହେଲା। 3ର 3 ଲସାଗୁ ହେଲେ 3 ହେବା, ଉପରେ 11ରୁ 13 ଗଲେ କେତେ ରେ ପିଲେ? 11 ମାଇନସ୍ 13 ସମାନ ମାଇନସ୍ 2 ବାଇ 3। କେତେ ପିଲେ? ମାଇନସ୍ 2 ବାଇ 3 ହେଇଗଲା ଆମର କାଁଟା? ଡିଫରେନ୍ସଟା। ତାପରେ ଆମକେ କହିଛେ S20। S20 ବାହାର କଲେ ସୂତ୍ରଟା ପଡ଼ିଯିବା n by 2, ତାପରେ 2 ଇଣ୍ଟୁ a, a ବୋଇଲେ 5, ତାପରେ ପ୍ଲସ୍ n minus 1 ବୋଇଲେ 20 ମାଇନସ୍ 1 ଇଣ୍ଟୁ ଡିଫରେନ୍ସ କେତେ ପିଲେ? ଡିଫରେନ୍ସ ମାଇନସ୍ 2 ବାଇ 3 ହେଲା, ଇକ୍ୱାଲ୍ ଟୁ 10 ଦୁଣେ 20 ହେଇଯିବା, 10, 20ର ଅଧା 10 ତ। ତାପରେ ଦେଖ କେତେ ହେଲା? 5 ଦୁଣେ 10 ଯୋଗ 20ରୁ 1 ଗଲେ କେତେ ପିଲେ? 20ରୁ 1 ଗଲେ 19, 19 ମାଇନସ୍ ପ୍ଲସ୍, ଆମେ ଏଟାକେ ମାଇନସ୍‌କେ ବାହାରକେ ନେବା ବେଲେ ମାଇନସ୍ ହେଇଯିବା ଏଟା ବି, ହେଲା। ତାପରେ ଏନେ କେତେ ହେଇଯିବା ପିଲେ? ଗୁଣନ ହେବା ଏତାର ସାଙ୍ଗେ, 2 ବାଇ 3, ହେ କି ନାଇଁ? ତାପରେ ଦେଖ, ଏଟାକେ ଯଦି ଆମେ ସଲ୍ଭ କରବା ବେଲେ କାଣା ହେବା ରେ? 10 ଇଣ୍ଟୁ 10 ମାଇନସ୍ 19 ଦୁଣେ କେତେ? 38, 38 ବାଇ 3, ଏତ୍କି ହେଲା ପିଲେ। ଯଦି 38 ବାଇ 3 ହେଲା ବେଲେ 10କେ 10 ବାହାରେ ରଖିଦଉଁ, ଇନ 1 ଅଛେ, ତ ଲସାଗୁ ଗଲେ କେତେ ହେବା ପିଲେ? ଦୁଇ ଥର ଲସାଗୁ ଦିଶା ଦଉଛେ ନ? ଦିଶା ଦଉଛେ, ଠିକ୍ ଅଛେ। ଦୁଇ ଥର ଲସାଗୁ ଗଲେ କେତେ ହେବା ରେ? 1 ଆର୍ 3 ଲସାଗୁ ଗଲେ 3 ହେବା। ତ 1ରେ କେତେ ଗୁଣନ କଲେ 3 ହଉଛେ? 3। ତ 10 ସେ 3ଟା ଇନେ ଗୁଣନ ହେବା, ହେ କି ନି? ଇଟା ଇନେ ଗୁଣନ ହେବା, ଇଟା ଇନେ ଗୁଣନ ହେବା। ତ 10 ତିରି 30 ମାଇନସ୍ 38ରେ 1 ଗୁଣନ ହେଲେ 38। ଏତ୍କି ଦୂର ବୁଝା ପଡ଼ଲା? ଏତ୍କି ଦୂର ବୁଝା ଗଲେ ଇନେ ଦେଖ, ଇଫାଲେ ତ ଦିଶୁଥିବା ନି? 10 ଗୁଣନ 30ରୁ 38 ଗଲେ ପିଲେ ମାଇନସ୍ 8 ବାଇ 3 ହେଲା। ଏଟା ଗୁଣନ ଯଦି କରିଦେମା, ଏଟା ଯଦି ଗୁଣନ କରିଦେମା, 10 ଅଷ୍ଟା ମାଇନସ୍ 80 ବାଇ 3 ହେଲା। ଏଟା ହେଇଗଲା ଆମର୍ ଆନ୍ସର୍। ଯଦି ଏଟା ଯଦି ସଲ୍ଭ କରିକି ଦେଇଥିବା ତମର୍ ବହିରେ, ତ ବେଲେ ଏଟାକେ ସଲ୍ଭ କରିଦେଲେ କେତେ? ମାଇନସ୍‌କେ ମାଇନସ୍ ବାହାରେ ଯଦି ରଖିଦେମା, ତ ଏଟା ହେଇଯିବା ମାଇନସ୍ 26 3 2। ମିଶ୍ର ଭଗ୍ନାଂଶ କହିଛେ, ଏଟାକେ ହରଣ କରିଦେଇଛେ ଆର୍ ମିଶ୍ର ଭଗ୍ନାଂଶ ପରିଣତ କରିକରି ଏତ୍କି କରିଦେଇଛେ ପିଲେ। ଏଟା 80 ବାଇ 3 ଆକ୍ଚୁଆଲି ଅଛେ, ହେଲା, 80 ବାଇ 3 ଏଟାର ଆନ୍ସର୍। ନି ଦିଶବାର୍ ବୋଲେ ଲେଖି ଦଉଛେ ନା। ଏଟାର ଆନ୍ସର୍ ହେବା ମାଇନସ୍ 80 ବାଇ 3, ହେଲା। ତ L ବି ଗଲା, ବୋଲେ 8 ନମ୍ବର ଆମର୍ ସରଲା ପିଲେ, 8 ନମ୍ବର ଆମର୍ ସରିଗଲା। ତାପରେ 9 ନମ୍ବର ବାକି ଅଛେ, ତାପରେ 10 ନମ୍ବର ଅଛେ, 9 ନମ୍ବର ଆଉ 10 ନମ୍ବରଟା ଅଛେ। ଚାଲ କରିଦେମା। ଭଲ୍ ଲାଗୁଥିଲେ ଗୁଟେ ଗୁଟେ ଲାଇକ୍ କରବ ପିଲେ। ଯଦି ଭଲ୍ ଲାଗୁଛେ, ଗୁଟେ ଗୁଟେ ଲାଇକ୍ କରବ। 9 ନମ୍ବର, 9 ନମ୍ବର କାଣା ବୋଲୁଛେ ଦେଖ। ସେ ଆମକେ କହେଲା ପିଲେ, 9 ନମ୍ବର ଏ, ଯଦି a ସମାନ 3, ଯଦି a ସମାନ 3, d ସମାନ 4 ଆର୍ n ସମାନ 10, ତେବେ Sn ବାହାର କର ବଏଲା। ବାହାର କରି ପାରମା? ତେବେ Sn କେତେ, ପ୍ରଶ୍ନ ଅଛି। ତ ଉତ୍ତର କାଣା କର୍ମା? ସଲ୍ୟୁସନରେ କାଣା କର୍ମା? ସଲ୍ୟୁସନରେ କର୍ମା, ଏଠାରେ a ସମାନ 3, d ସମାନ 4, n ସମାନ 10। ତ S10 ବାହାର କର୍ମା। Sn ବୋଇଲେ S10, ତ n ଜାଗାରେ 10 ପୁଟ୍ କର୍ମା, S10। 10 by 2 plus, sorry, sorry, into 2a, 2 into 3 plus n minus 1 into d ବୋଇଲେ ପିଲେ 4 ଇକ୍ୱାଲ ଟୁ 10ର ଅଧା 5 ହେଇଯିବା, 3 ଦୁଣେ 6 ଯୋଗ 10ରୁ 1 ଗଲେ 9, 9 ଚଉ 36 ସମାନ 5 ଗୁଣନ 36 ଆର୍ 6 କେତେ ପିଲେ? 42। ତ 5 ଗୁଣନ 42 କରିଦେବ, ବଏଲେ ବାହାରି ଯିବା 210 ତମର ଆନ୍ସର। ହେଲା, ସଲଭ ହେଇଗଲା। ଖାଲି ସୂତ୍ରକେ ତମେ ସୋର୍ ରଖିଥ, ସବୁ ହେଇଯିବା। ଏ ନମ୍ବର ଗଲା, ତାପରେ ଆଇବା ବି ନମ୍ବର। ବି ନମ୍ବର କହେଲା ପିଲେ, ଯଦି a ସମାନ -5, d ସମାନ -3, ତେବେ S17 କେତେ? ହେଲା କି ନି? S17 କେତେ ଯେ ବାହାର କରା ବଏଲା। ତ Sn ର ସୂତ୍ର ଜାନିଛ? ତ Sn ବଏଲେ ହେବା S17। ହେଲା, n by 2, 17 by 2। ତାପରେ 2a, 2 ଇଣ୍ଟୁ -5। ଏଇଟା ଗୁଣନ ଚିହ୍ନ ଦେଲେ ବି -5 କରିଦେଲେ ଡାଇରେକ୍ଟ ଇଣ୍ଟୁ ଏଇଟା ହେଲା। ତାପରେ ପ୍ଲସ୍ n minus 1, 17 ମାଇନସ୍ 1 ଇଣ୍ଟୁ d, d ବଏଲେ କେତେ ପିଲେ? -3। ସଲଭ କଲେ କେତେ ହେବା? 17 ବାଇ 2, 5 ଦୁଣେ -10। ତାପରେ ପ୍ଲସ୍, ଇ ମାଇନସ୍‌ଟେ ବାହାରକେ ପଲାଲେ ମାଇନସ୍ ହେଇଯିବା ଏଇଠି ଜାଗା। ତାପରେ 17ରୁ 1 ଗଲେ 16, 16 ତିରି 48, ମାଇନସ୍ 48 ହେଲା। ତାପରେ ଏଟାକେ କାଁ କର୍ମା? ଏଟାକେ ଯୋଗ କରିକିରି କାଟ୍ଲେ ବି ଚଲବା, 2 ସାଙ୍ଗେ ଥରେ କାଟିଦେଲେ ବି ଚଲବା ପିଲେ। ଦେଖ, ହେନ୍ତା କରିକିରି ଦେଖ, ଇ ଟ୍ରିକ୍‌ଟେ ତମକେ ବତଉଛେଁ ମୁଇଁ। ଏଟା ନି କରିକିରି ଡାଇରେକ୍ଟ ଯଦି କଟୁଛେ ଦୁଇଟା ବଏଲେ କାଟବ। ଦେଖ, କେନ୍ତାରେ କଟୁଛେ ବଏଲେ ଜାନମା। ଏକକ ଘରେ 0 କିମ୍ବା 2, 4, 6, 8 ଥିଲେ 2 ଦ୍ୱାରା ବିଭାଜ୍ୟ, ତ ଏଇନା 0 ଅଛେ, ଏଇନା 8 ଅଛେ, କଟବା। 2 ପଞ୍ଚା 10, ତ ଏଇଟା ହେଇଯିବା -5। ତାପରେ 2 ଦୁଣେ 4, ଏଟା ମାଇନସ୍‌କେ ମାଇନସ୍ ଦେଇଦେମା, 2 ଦୁଣେ 4, 2 ଚଉ 8, କଟଲା ପିଲେ। ତ ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା। 17 ଗୁଣନ ମାଇନସ୍ ମାଇନସ୍ ପ୍ଲସ୍, ବଟ୍ ମାଇନସ୍ ଚିହ୍ନ ରହେବା। 24 ଆର୍ 5 କେତେ ପିଲେ? 29। ତ 17 ଗୁଣନ ମାଇନସ୍ 29 କରିଦେବ ବଏଲେ ହେଇଯିବା ପିଲେ, ମାଇନସ୍ ଚିହ୍ନଟେ ବସିଯିବା। ତାପରେ 400, 9 ସତା 93, 493 ହେଇଯିବା ଏଟା ଆନ୍ସର ପିଲେ। ବୁଝିଲ? ତାପରେ ସି ନମ୍ବର କର୍ମା, ସି ନମ୍ବର କର୍ମା। ବୋର୍ ନି ହୁଅ ପିଲେ, ଭିଡ଼ିଓ ଯଦି ବୋର୍ ଲାଗଲା, 5 ମିନିଟ୍ ଅଟକି ଦିଅ, 10 ମିନିଟ୍ ଅଟକି ଦିଅ, ତାପରେ ଦେଖବ ପଛେ। କିମ୍ବା ସକାଲେ ଗୁଟେ ଅଧା ଦେଖିଛ 8 ନମ୍ବର ବଏଲେ ବେଲବୁଡ଼ାକେ 9 ନମ୍ବର ଦେଖ, ବଟ୍ ପୁରା ଫୁଲ୍ ଦେଖ ଯେ ବୁଝି ପାରବ, ହେଲା? ପୁରା ଫୁଲ୍ ଦେଖ, ଅଧାରୁ ଛାଡ଼ିକିରି ପଲାବନି। ଇନୁ ଦେଖବ ଅଧା, ସେନୁ ଦେଖବ ଅଧା, କିଛି ବୁଝି ନି ପାର। ତମେ ଯେନ୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛ, ଗୁଟେନୁ ତମେ ଆରାମସେ ଦେଖ ଯେ କାଣା ବୁଝି ପାରବ। ତାପରେ ଦେଖ ସି ନମ୍ବର। ସି ନମ୍ବର କାଁ ବୋଲଛେ ପିଲେ? ଯଦି Tn ସମାନ 2n ମାଇନସ୍ 1, ଯଦି Tn ସମାନ 2n minus 1, ତେବେ ପ୍ରଥମ ପାଞ୍ଚଟି ପଦ ଲେଖ। ତେବେ ପ୍ରଥମ ପାଞ୍ଚଟି ପଦ ଲେଖ। ପ୍ରଥମ ପାଞ୍ଚଟି ପଦ ଲେଖ ବୋଲି କହେଲା। ତ ଲେଖମା କେନ୍ତା କରି? Tn ସମାନ ଦେଇ ଦେଇଛେ, ତ ଲେଖମା ଆମେ ଉତ୍ତରରେ କାଣା ଲେଖମା ପିଲେ? ସଲ୍ୟୁସନରେ ଲେଖମା ଆମେ ଦତ୍ତ ଦେଇଛେ କାଣା? Tn ସମାନ 2n minus 1। ତ n ଜାଗାରେ ପାଞ୍ଚଟା ପଦ ଲେଖ ବୋଲଛେ ବଏଲେ T1, T2, T3, T4, T5। ତ T1 put କରିଦେମି, n ଜାଗାରେ କେତେ ପୁଟ୍ କରମି? 1। 2 ଇଣ୍ଟୁ 1 ମାଇନସ୍ 1, 2 ଏକେ 2ରୁ 1 ଗଲେ 1, T1 ବାହାରଲା। T2, 2 ଇଣ୍ଟୁ 2, n ଜାଗାରେ 2, ମାଇନସ୍ 1 ସମାନ 2 ଦୁଣେ 4 ମାଇନସ୍ 1 ସମାନ 3। T3, 2 ଇଣ୍ଟୁ 3 ମାଇନସ୍ 1, 6 ମାଇନସ୍ 1 ବଏଲେ 5। ଦେଖାଯାଉଛେ ତ? ତାପରେ T4, 2 ଇଣ୍ଟୁ 4 ମାଇନସ୍ 1। ଇଟା କେନ୍ତା ଇଟା ହଉଛେ ସାର୍ ନି ବଲବ? ଇନ ଦେଇ ଦେଇଛେ ଦେଖ, 2n, ସେ n ଜାଗାରେ ଆମେ 4, 3, 2, 1 ପୁଟ୍ କରୁଛୁଁ। 4 ଦୁଣେ 8, 8 ମାଇନସ୍ 1 ହେଲେ କେତେ ପିଲେ? 7। ତ ଚାରଟା ପଦ ଆମର ବାହାରି ଗଲା। କେନ୍ କେନ୍ଟା ପିଲେ? ଇ ପାଞ୍ଚଟା, ଚାରଟା ପଦ ବାହାରଲା, 5 ନମ୍ବର ପଦ T5, 2 ଇଣ୍ଟୁ 5 ମାଇନସ୍ 1। ଦେଖାଯାଉଛେ ତ? ଇକ୍ୱାଲ୍ ଟୁ କେତେ ହେବା? 5 ଦୁଣେ 10 ମାଇନସ୍ 1 ସମାନ 9। ହେଁ, ନି ଦିଶବାର୍? ଇ ଇ ଜାଗା ନି ଦିଶବାର ବୋଲେ ଟିକେ 9 ଏକା ହେବା। ଇଟା କରବ, ଆରାମସେ ତମେ ସଲଭ କରିକିରି କରବ, କେତେ ବାହାରବା? 9 ବାହାରବା ପିଲେ। ଦେଖାଯାଉଛେ କି ନି ଟିକେ ମୁଇଁ ଦେଖସି ରହ। ହଁ, କ୍ଲିୟର ଅଛେ ପିଲେ। ଏଟା 9 ବାହାରବା, ହେଲା, T5ଟା 9 ବାହାରବା। ତ ବାହାରିଗଲା, ସବୁ ହେଇଗଲା, C ବି ସରିଗଲା। ତାପରେ D number ପିଲେ, କେନ୍ଟା? D number କାଁ ବୋଲି କହିଛେ ଦେଖ। D number ଆମକେ କହେଲା ନାଇଁ, ଯଦି if Tn ସମାନ, if ବୋଲେ ଯଦି ତରେ, Tn ସମାନ ଦେଲା 3n plus 2, ତ S61 ନିର୍ଣ୍ଣୟ କର, S61 ନିର୍ଣ୍ଣୟ କର ବା କେତେ ବୋଲିକିରି କହିଛେ, ହେଲା। ତମେ ପ୍ରଶ୍ନ ନିଜେ ବହିରୁ ଦେଖ ଆର୍ ଉତ୍ତରଟା ଇନୁ କରବ। ସଲ୍ୟୁସନ୍ ଯେତେବେଲେ କର୍ମା ତ କାଣା ଲେଖ୍ମା ପିଲେ? ଦତ୍ତ ଦେଇଛେ Tn ସମାନ 3n plus 2, ତ S61 ବାହାର କର୍ମା। କାଣା ବାହାର କର୍ମା? S61। Tn ଦେଇଥିବା, S ବାହାର କର ବୋଲିଥିବା, ପଦ ଦେଇଥିବା, ଲେକିନ୍ ତମେ କାଣା ବାହାର କର ବୋଲିଥିବା? ସମ୍ ବାହାର କର ବୋଲିଥିବା। ଏନ୍ତା ନମ୍ବର ଆମେ ଦେଖ, ମୁଇଁ ମୋଷ୍ଟ ଇମ୍ପୋର୍ଟାଣ୍ଟ ଯେନ୍ କହିଥିନି ପିଲେ, ତମେ ଭିଡ଼ିଓ ଦେଖିଦେବ, ତାର ପ୍ରିଭିୟସ୍ ଭିଡ଼ିଓରେ ମୋଷ୍ଟ ଇମ୍ପୋର୍ଟାଣ୍ଟ ଦେଇଛେଁ। 2 ନମ୍ବର ଭିଡ଼ିଓରେ ଯେତେବେଲେ ମୁଇଁ ଏରିଥମେଟିକ୍ ପ୍ରୋଗ୍ରେସନ୍ ବା AP ପଢ଼ଉଛେଁ ତମକେ, ସମାନ୍ତର ପ୍ରଗତିର 2 ନମ୍ବର ଭିଡ଼ିଓରେ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନରେ ଏନ୍ତା କ୍ୱେଶ୍ଚନ ତମମାନେ ମୁଇଁ କରେଇଛେଁ ପିଲେ, ଉଦାହରଣ ମାନେ। ସେଟା ଇମ୍ପୋର୍ଟାଣ୍ଟ ଥିଲା, ତ ଦେଖିକି ଟିକେ ପଲେଇ ଆସବ। ହେଲା, ଯଦି ବୁଝି ନି ପାରବ ବୋଲେ। ତ Tn ଏନ୍ତା ଦେଇଛେ ବୋଲେ, ତ ଆମେ କାଁ କର୍ମା? ଇ S ବାହାର କରବାର୍ ଲାଗି ପହେଲା ପଦ ମାନେ ବାହାର କରବାକେ ପଡ଼ବା। 1 ନମ୍ବର, 2 ନମ୍ବର, 3 ନମ୍ବର, ତିନିଟା ପଦ ବାହାର କରିଦେଲେ ହେଇଯିବା। ତିନିଟା ଚାରିଟା ପଦ ଯଦି ବାହାର କରିଦେମା, ତ ଆମକେ ମିଲିଯିବା ପିଲେ। ତ T1 ପହେଲା ବାହାର କର୍ମା। T1 ସମାନ କେତେ? 3 ଇଣ୍ଟୁ n ଜାଗାରେ 1 ପ୍ଲସ୍ 2, 3 ଦୁଣେ 6, 6 2 8। T2 ବାହାର କର୍ମା। T2 କେତେ ହେବା ରେ? 3 ଗୁଣନ 2 ଯୋଗ 2, 3 ଦୁଣେ, ଆରେ 3 ଏକେ 3, 2 କେତେ ହଉଥିଲା ରେ? 3 2 5 ହଉଥିଲା, ଏଟା ଇନେ 8 ହେବା, ହେଲା। ତାପରେ T3, T3 କେତେ? 3 ଇଣ୍ଟୁ 3 ପ୍ଲସ୍ 2, 9, 9 2 11। ତାପରେ ହଁ, T3, ତିନିଟା ଥାଉ, ହେଲା ପିଲେ, ତିନିଟା ଯଦି ଅଛେ, ତ ଆମର AP ଟା କେତେ ହେଇଯିବା ପିଲେ? ଯଦି AP କେ ଆମେ ଦେଖମା, କାଣା ଦେଖମା? AP। ତ AP ଟା ବନିଯିବା କାଣା ପିଲେ? AP ସମାନ T1 କେତେ? 5, 8, 11। ଦେଖ, କମନ୍ ଡିଫରେନ୍ସ ରହୁଛେ 3। ତ ଏଠାରେ ଆମେ ଲେଖମା ଏଛେନ୍, ଏଠାରେ A ସମାନ 5, D ସମାନ କେତେ? 11ରୁ 8 କାଟମା, 8ରୁ 5 କାଟମା, 3 ହେବା। ତ ଏତ୍କି ବାହାରି ଗଲା। ଏତ୍କି ବାହାରି ସାରିଲା ପରେ କାଁ କର୍ମା ପିଲେ? ତାର ସୂତ୍ର ପକାମା, S61, S61ର ସୂତ୍ର ପକାମା। 61 ବାଇ 2 ଇଣ୍ଟୁ 2a, a ଜାଗାରେ 5 ପ୍ଲସ୍ n minus 1, 61 ମାଇନସ୍ କେତେ କର୍ମା? 61 ମାଇନସ୍ 1 ଇଣ୍ଟୁ d, d ବୋଇଲେ କେତେ ପିଲେ? 3, ହେଲା। 61କେ 61ର 61 ଲେଖିଦେନି, ତାପରେ 2, ତାପରେ 5 ଦୁଣେ 10 ଯୋଗ 61ରୁ 1 ଗଲେ 60, 60 ତିରି 180। ଏତ୍କି ଦୂର ଦେଖାଗଲା। ତାପରେ ଇଆଡ଼େ ତ ଦେଖାଯିବା ଏକା ପିଲେ ତମକେ ସିଓର। 61 ବାଇ 2 ହେଇଗଲା 180, ଆର୍ ଏଟା କେତେ ହେଇଯିବା ପିଲେ? 190 ହେଇଯିବା। 190 ଗୁଣନ 190। ତ 2ରେ ଯଦି କାଟିମି ବେଲେ କେତେ ହେବା ପିଲେ? 2 ନୁଆ 18, 1 ଇନକେ ହେଲା, 2 ପଞ୍ଚା 10, 95 ହେଇଗଲା। ହେଲା? ତ 61 ଗୁଣନ 95 ଯେତେବେଲେ କରବ ତମେ, 61 ଗୁଣନ 95 କଲେ ତମର ଆନ୍ସରଟା ପଲେଇ ଆଇବା କେତେ ପିଲେ? 579, 5 5, 95 ହେଲା, 75, 5795 ହେବା, 5795 ହେଇଯିବା ତମର ଆନ୍ସର। D number ବି ସରଲା। ତାପରେ କର୍ମା ଆମେ ଏଛେନ୍ E number. ଏଟା ମୁଇଁ ମେଟଉଛେଁ, ତାପରେ E number କର୍ମା। E number ପିଲେ। E number କାଁ ବୋଲି କହିଛେ? ର ବଗି ଦେଖୁଁ। ଯଦି Tn ସମାନ 3n minus 5, ତେବେ S50 ନିର୍ଣ୍ଣୟ କର। S50 ନିର୍ଣ୍ଣୟ କର ବଏଲା। S50 କେତେ ପିଲେ? ତ ମୋର୍ ସାଙ୍ଗେ ସବୁ କ୍ୱେଶ୍ଚନ୍ ତ ସଲ୍ଭ କର ଯେ ତମର ସବୁ ପ୍ରାକ୍ଟିସ୍ ହେଇଯିବା ପିଲେ। ହେଲା, ବାରମ୍ବାର ଦେଖ ଭିଡ଼ିଓ, ବାରମ୍ବାର ଦେଖ, ସବୁ ହେଇଯିବା। ତ ସଲ୍ୟୁସନ୍ରେ କାଣା କର୍ମା ପିଲେ? ସଲ୍ୟୁସନ୍ରେ ଆମେ ଲେଖ୍ମା, ଉପରେ ପିଲେ ଏନ୍ତା SOL ଲେଖିକିରି ଉପରେ ଏନ୍ତା N, ଛୋଟିଆ n ଟେ ଲେଖିଦେଲେ ଏଟା ସଲ୍ୟୁସନ୍ ହେଲା। ଏଟା ସଲ୍ୟୁସନ୍, ତାର ଅର୍ଥ ସଲ୍ୟୁସନ୍ର ସର୍ଟ ଫର୍ମ ମୁଇଁ ଲେଖିନି ଏଟା, ବୁଝିଲ? ତ Tn ଦେଇ ଦେଇଛେ, ତ S50 ବାହାର କରବା ବଏଲା, ତ T1 ବାହାର କର୍ମା ପହେଲା, ଦତ୍ତ ପହେଲା ଲେଖିଦେମା, ଦତ୍ତ Tn ସମାନ 3n minus 5, ତ T1 ସମାନ 3 ଇଣ୍ଟୁ 1 ମାଇନସ୍ 5, 3 ଏକେ 3ରୁ 5 ଗଲେ ମାଇନସ୍ 2। ତାପରେ T2 ବାହାର କର୍ମା, T2 ସମାନ କେତେ ପିଲେ? 3 ଇଣ୍ଟୁ 2 ମାଇନସ୍ 5, 3 ଦୁଣେ 6, 6ରୁ 1 ଗଲେ କେତେ ପିଲେ? 6ରୁ 5 ଗଲେ 1। ତାପରେ ବାହାର କର୍ମା T3, T3 ସମାନ କେତେ ପିଲେ? 3 ଇଣ୍ଟୁ 3 ମାଇନସ୍ 5, 3 3 9, 9ରୁ 5 ଗଲେ 4। ତ ହେଇଗଲା ମାଇନସ୍ 2, 1, 4 ହେଲା। ତ ଏଠାରେ ଯଦି ଆମେ A କେ ଦେଖମା ପିଲେ, AP ଟା କେତେ ହେଇଗଲା? AP ସମାନ ମାଇନସ୍ 2, ତାପରେ 1, ଏଇଟା 4। ତ ଏମାନଙ୍କର ଯଦି କମନ୍ ଡିଫରେନ୍ସକେ ଦେଖମା, A ସମାନ ହେଇଗଲା ମାଇନସ୍ 2, ଆର୍ ଡିଫରେନ୍ସ ସମାନ ହେଇଗଲା 4 ମାଇନସ୍ 1, 4ରୁ 1 ଗଲେ 3, ତାପରେ 1 ମାଇନସ୍ ମାଇନସ୍ 2 ବୋଇଲେ ଏଇଟା ବି କେତେ ହେଇଯିବା ପିଲେ? 1 ମାଇନସ୍ ମାଇନସ୍ 2, ଏଇଟା ବି ହେଇଯିବା 3। ମିଲିଗଲା। ତ S50 ବାହାର କରିଦେମା। S50 ସୂତ୍ର ହେଇଗଲା 50 ବାଇ 2। ଏଇଟା କେନୁ ଆନଲ ବୋଲୁଛ କା ପିଲେ? କେନୁ ଆନୁଛ ବୋଲୁଛ? ଏଇଟା n Bai 2ର ସୂତ୍ର ହେଲା, n by 2 into 2a plus n minus 1 into d। ତ ତାପରେ 2a, 2 into a କେତେ? Minus 2, 2a plus n minus 1, 50 minus 1 into d କେତେ ପିଲେ? 3 ହେଲା। ଇକ୍ୱାଲ୍ ଟୁ ଲେଖିପାରମା ଆମେ 50 ବାଇ 2, 2 ଦୁଣେ 4, ମାଇନସ୍ 4, ତାପରେ ପ୍ଲସ୍ 50ରୁ 1 ଗଲେ 49, ହେଲା ପିଲେ? 50ରୁ 1 ଗଲେ 49, ଆର୍ 49 ତିରି ଯଦି ଆମେ କର୍ମା ବୋଇଲେ ହେଇଯିବା ପିଲେ 147, 147। ଏତ୍କି ହେଇସାରିଲା ପରେ ତାପରେ କାଁ କର୍ମା ଦେଖ, 50 ବାଇ 2 ଇଣ୍ଟୁ 147, ଏଇ 47, ହଁ, 147। 147ରୁ 4 ଗଲେ କେତେ ପିଲେ? 143 ହେବା। I love you ବୋଲସନ୍ କାଏଁ ରେ? ହଁ, 143। ଏତ୍କି ତ? ତ ଇଟା 50ର ହାଫ୍ କରିଦେମା ବେଲେ କେତେ ହେଇଯିବା ରେ? ବେକାରକେ ଆମେ ଇଟାକେ ଘାଣ୍ଟୁଛୁଁ। 50ର ହାଫ୍ ପିଲେ 25 ହେଇଯିବା ନି କେଁ? ଇ 50ର ହାଫ୍ଟା 25 ହେଇଗଲା। ଏଇନା ବି 25 କରିଦେମା। ତ 25 ଗୁଣନ 143 କରିଦେମା। 25 ଗୁଣନ I love you ଯଦି କର୍ମା ବୋଇଲେ କେତେ ହେବା ପିଲେ? 3575। ଏଟାର ଉତ୍ତର ହେଇଯିବା 3575। ତାପରେ F number କର୍ମା, ତାପରେ F number କର୍ମା ପିଲେ। ଭିଡ଼ିଓ ଭଲ୍ ଲାଗୁଥିଲେ କହବାର୍ କେ ନି ପଡ଼େ, ତମେ ଲାଇକ୍ କରବନ, ସବସ୍କ୍ରାଇବ୍ କରବନ ଆର୍ ସେୟାର ବି କରବନ। ମୁଇଁ ତମକେ ଆର୍ ବାରମ୍ବାର କହିବି ନାହିଁ, ଆଉ ବାରମ୍ବାର ତମକୁ କହିବି ନାହିଁ। ତମେ ପଢ଼, ଲାଇକ୍ କର ନି କର, କିଛି ଦରକାର ନାଇଁ ନ। ଯଦି Tn ସମାନ ପିଲେ, ଯଦି Tn ସମାନ 2 ମାଇନସ୍ 3n, ତେବେ Sn ନିର୍ଣ୍ଣୟ କର ବଏଲା। Sn କେତେ ଯେ କହ ବଏଲା। ତ Tn ଯଦି ଏତ୍କି ହେଲା, ତ Sn ତ ବାହାର କରି ପାରମା। T1, T2, T3 ପହେଲା ବାହାର କରିଦଉଁ। T1 ସମାନ 2 ମାଇନସ୍ 3 ଇଣ୍ଟୁ 1, n ଜାଗାରେ 1 ପୁଟ୍ କର୍ମା ନା। ତାପରେ 2 ମାଇନସ୍ 3ରୁ 1 ଗଲେ, 3 ଏକେ 3, ତ 2ରୁ 3 ଗଲେ କେତେ ପିଲେ? ମାଇନସ୍ 1। ତାପରେ T2, 2 ମାଇନସ୍ 3 ଇଣ୍ଟୁ 2, 3 ଦୁଣେ 6, 2ରୁ 6 ଗଲେ ମାଇନସ୍ 4 ହେଲା। ତାପରେ T3, 2 ମାଇନସ୍ 3 ଇଣ୍ଟୁ 3, 2ରୁ 9 ଗଲେ, 2ରୁ 9 ଗଲେ କେତେ ହେବା ରେ? -7। ତ ଆମର AP ଟା କେତେ ହେଇଗଲା ପିଲେ? AP ସମାନ -1, -4, -7। ତ ଏଠାରେ ଯଦି ଆମେ A କେ ଖୁଜମା, A ହେବା -1, ଆର୍ କମନ୍ ଡିଫରେନ୍ସଟା କେତେ ପିଲେ? -7 ମାଇନସ୍ -4 କର୍ମା, ଇକ୍ୱାଲ୍ ଟୁ -4 ମାଇନସ୍ -1 କର୍ମା। ତ ଆମର କମନ୍ ଡିଫରେନ୍ସଟା ଦିଶୁଛେ କାଁ ରେ? ହଁ, ତ କମନ୍ ଡିଫରେନ୍ସଟା କେତେ ପଲେଇ ଆଉଛେ ପିଲେ? ମାଇନସ୍ ମାଇନସ୍ ପ୍ଲସ୍, ତ -3 ଆଉଛେ ପିଲେ, ହେଲା। ତ ତାପରେ କାଁ କର୍ମା ଦେଖ, SN ବାହାର କର୍ମା, SN ବାହାର କର୍ମା। ତ SN ର ସୂତ୍ର କାଣା ପିଲେ? N by 2, N by 2 into 2A, 2 into A ବୋଇଲେ -1 ପ୍ଲସ୍ n minus 1, n minus 1 ବୋଇଲେ କେତେ ପିଲେ? n minus 1 ଏକା ହେବା, ଯେହେତୁ ଇନେ n ହେଇଛେ। ଆର୍ D କେତେ ବାହାରିଛେ? -3 equal to n by 2, 2 ଏକେ 2 ହେଇଯିବା, ତ -2 ପ୍ଲସ୍ n minus 1, ଏଟା ମାଇନସ୍ଟା ଆଗକେ ଗୁଟେ ପଲେଇ ଆଇବା, ମାଇନସ୍ଟା ବାହାରକେ ବାହାରି ଆଇବା, ଇ ପ୍ଲସ୍ ସାଙ୍ଗେ ଗୁଣନ ହେଇଯିବା, ତ ମାଇନସ୍ ହେଇଯିବା ଏଟା, ହେଲା। ତାପରେ 3 ଇଣ୍ଟୁ n କେତେ ହେବା ବୋଇଲେ 3n, 3 ଇଣ୍ଟୁ n -3n ହେଇଯିବା, ମାଇନସ୍ଟା ପ୍ଲସ୍ ହେଇଯିବା, ପ୍ଲସ୍ 3, ହେଲା, ଇକ୍ୱାଲ୍ ଟୁ କେତେ ପିଲେ? n by 2। ତାପରେ -3n ଅଛେ, -3n କେ -3n ରଖମା ବୋଧେ, -3n ପଛେ ରଖମା, ରହ। ପହଲା ଦେଖ, ପ୍ଲସ୍ ମାଇନସ୍ ମାଇନସ୍ ହେଇଯିବା, 3ରୁ 2 ଗଲେ 1, 1 ମାଇନସ୍ 3n, ଏତ୍କି ହେଇଗଲା ଆମର୍ ଆନ୍ସର୍ ପିଲେ, ବୁଝିଲ? ତ F ବି ଗଲା। ତାପରେ କର୍ମା ଆମେ G number. ଏଟାକେ ଦେଖ ପିଲେ, କରିଦିଅ ଏଟା, ହେଲା। ଏଟାକେ କର, ମେଟଉଛେଁ ମୁଇଁ, ପଜ୍ କରିକିରି ସବୁ କରବ। ପଜ୍ ବେଲେ କାଣା ରେ? ପଜ୍ ବେଲେ ଅଟକେଇକିରି, ହେ କି ନି? ପଜ୍ ର ସ୍ପେଲିଂ ଟିକେ କହ ବେଲେ, ପଜ୍ କରିକିରି, ପଜ୍ ର ସ୍ପେଲିଂ ଟିକେ ମତେ ବତାବ ତ। ଇ PACH ପଚ୍ ଲେଖବ ଯେ ଦେଖ ଫିର୍। ତାପରେ କାଣା କର୍ମା ରେ? ତାପରେ G number, G number କାଁ ବୋଲା ପିଲେ? ଯଦି Sn ସମାନ n square, ତେବେ T15 ବାହାର କର। T15 ସମାନ କେତେ ଯେ ବାହାର କର ବୋଲା। ଏନ୍ତାଟା ବି କରିଥିନା, ଏଟା ବି ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ ରେ ତମର ଲାଗି ମୁଇଁ କରିଦେଇଛେଁ, ଦେଖବ ସେ ଭିଡିଓ ନା ହେଲେ, ହେଲା। ଯଦି ନି ଜାନବାର ତ ସେ ଭିଡିଓ ଦେଖବ। ତ ଇନେ ଗୁଟେ ଆମେ ଜାନିଛୁ ପିଲେ, Tn କେନ୍ତା କରି ବାହାରସି। Tn ର ଫର୍ମୁଲାଟେ ଅଛେ ଯେ Sn minus 1 କରିଦେଲେ Tn ଟା ବାହାରସି। ଏଟା ହେଲା ସୂତ୍ର। ହେଲା, Tn କେନ୍ତା କରି ବାହାରସି? ସମ୍ପୂର୍ଣ୍ଣ n ତମ ପଦର ଯୋଗଫଲ ମାଇନସ୍ n ତମ ପଦରୁ ଗୁଟେ କଟାଣ କରବ, ତାର କଟାଣ କରିଦେବ ବେଲେ କାଣା ହେଇଯିବା ପିଲେ? Tn ଟା ବାହାରି ଯାଏସି। ତ ପହଲା ଆମେ Sn ଦେଖମା ଏନେ, Sn କେତେ ପିଲେ? Sn ସମାନ n square ଦେଇ ଦେଇଛେ ଦତ୍ତ। ତ S15 କର୍ମା, S14 କର୍ମା, କେତେ କେତେ ବାହାରବା ରହ, ଦେଖ। ତ Tn ସମାନ ଯଦି ପିଲେ Sn minus S, ତାପରେ Sn minus 1 ହଉଛେ, ତ T15 ସମାନ କେତେ ହେବା? Tn ଜାଗା ଯଦି ଇନେ Sn ହଉଛେ, ତ ଇନେ T15 ଜାଗାରେ ଆମେ କର୍ମା S15 minus S15, ଇନେ n minus 1 ହଉଥିଲା, ତ ଇନେ S15 minus 1 କରିଦେମା। ତ T15 ସମାନ କେତେ ହେବା? S15 minus S15 ରୁ 1 ଗଲେ 14। ତ ଆମକେ ବାହାର କରବାକେ ପଡ଼ବା କାଣା? S15 ବାହାର କରବାକେ ପଡ଼ବା, S14, ତାପରେ ଆମେ ପାଏମା T15। ତ ଚାଲ ପହଲା ବାହାର କର୍ମା କାଣା ପିଲେ? S15, ହେଲା। ତ S15 କେତେ ପିଲେ? S15, ତ ଯେହେତୁ Sn ସମାନ n square ଦେଇଥିଲା, ତ S15 ସମାନ 15 ର ସ୍କୋୟାର, 15 ର ସ୍କୋୟାର। ତ 15 ର ସ୍କୋୟାର କେତେ ହେଇଯିବା? 15 ର ସ୍କୋୟାର ହେବା ପିଲେ, ତମେ ଟ୍ରିକ୍ ଜାନିଛ କି ନି ଜାନବାର? ଯଦି ନି ଜାନବାର ତ ମତେ କମେଣ୍ଟରେ ପଚରାବ ଯେ ସାର୍, କେନ୍ତା କରି ସ୍କୋୟାର ବାହାର କରସନ୍, ଆମକେ ଟ୍ରିକ୍ ବତେଇ ଦିଅ ବୋଇଲେ ମୁଇଁ ତମେ ଟ୍ରିକ୍ ବତେଇଦେମି, କିମ୍ବା ଇନେ ବି କରିକିରି ଗୁଟେ ଦେଖେଇ ଦେବି। ଦେଖ, 15 ର ସ୍କୋୟାର ଯଦି କର୍ମା ତ 5 ର ସ୍କୋୟାର ପହଲା ଲେଖିଦେମା 25, ଆର୍ 1 ର ସ୍କୋୟାର ଆମେ ନି କରିକିରି କାଁ କର୍ମା ପିଲେ? 1 ରେ ଗୁଟେ ବଢ଼େଇକିରି ତାର୍ ସାଙ୍ଗେ ଗୁଣନ କର୍ମା, 1 ଦୁଣେ 2, ତ 15 ର ସ୍କୋୟାର 225 ବାହାରି ଗଲା। ବୁଝିଲ? ନି ବୁଝି ପାରଲ ହେଲେ ମତେ କମେଣ୍ଟରେ ପଚରାବ। ତାପରେ S14, S14 ଯଦି କର୍ମା ପିଲେ କେତେ ହେବା? ତ S14 ହେଇଯିବା 14 ର ସ୍କୋୟାର, 14 ର ସ୍କୋୟାର। 14 ର ସ୍କୋୟାର ଅଲଗା ହିସାବେ କର୍ମା ପିଲେ, 14 ର ସ୍କୋୟାର ର ସୂତ୍ର ଫେର୍ ଅଲଗା ଅଛି, ହେଲା। ତାର ସୂତ୍ର ମୁଇଁ ତମକେ ପଛେ ବତେଇମି, ପରେ ତମକେ ଯେନ୍ ଭିଡିଓ ଯଦି ତମେ କହବ, ଭିଡିଓ ସାର୍ ଟିକେ ପଚର କହିଦଉନ୍, ତୁଇ କେନ୍ତା ସ୍କୋୟାର ବାହାର କରସନ୍ ବୋଇଲେ ମୁଇଁ ତମର ଲାଗି ଭିଡିଓଟା ସିଓର ଆନମି ପିଲେ। ତ S14 ର ସ୍କୋୟାର କେତେ ହେଇଯିବା ପିଲେ? S14 ର ସ୍କୋୟାର ହେଇଯିବା 196। କେତେ ହେଇଯିବା? 196, ହେଲା। ତ ତାପରେ ଦେଖ, T15 ବାହାର କର୍ମା। T15 ସମାନ କେତେ? S15 minus S14। ତ T15 ସମାନ ହେଇଗଲା, ଏଛେନ୍ ଦେଖ, କାଣା ରେ? S15 କେତେ ବାହାରଲା? 225 ମାଇନସ୍ S14 କେତେ? 196, 196। ତ 225ରୁ 196 ଯଦି ଯିବା ବୋଇଲେ କେତେ ହେବା ବୋଇଲେ 29 ହେଇଗଲା ଆମର ଆନ୍ସର, 29 ହେଇଗଲା ଆମର ଆନ୍ସର। ହେଲା, ବୁଝିପାରୁଛ? ହେଲା, ତ ଦେଖ ପିଲେ, ଇଟା H number ଦେଇଛେ। ଏକ AP ର, ଗୁଟେ AP ର ଅଛେ, AP ର a ସମାନ ଦେଇଛେ 3, ପ୍ରଥମ ପଦ 3, ତାପରେ ଡିଫରେନ୍ସ ଦେଇଛେ 4, ତ Sn ସମାନ ବି ଏତ୍କି ଦେଇଛେ, ତ n କେତେ ଯେ ବାହାର କର ବୋଲଛେ। ତ ପହଲା ଆମେ ଜାନିଛୁ Sn ର ସୂତ୍ର କାଣା ପିଲେ? Sn ର ସୂତ୍ର ହେସି n by 2 into 2a plus n minus 1 into d। ତ Sn ସମାନ ଆମକେ କେତେ ଦେଇଛେ ପିଲେ? ଫେର୍ Sn ସମାନ 903 ଦେଇଛେ କି ନାଇଁ ଦେବା? Sn ସମାନ 903 ଦେଇଛେ। ତ ଏତ୍କି ସମାନ ଏତ୍କି ବୋଇଲେ ଆମେ ସୂତ୍ର ଜାନିଛୁଁ। ତ ଇକ୍ୱାଲ ଟୁ 903। ତ ଇତାର ସାଙ୍ଗେ ଯଦି କମ୍ପେୟାର କର୍ମା, ଏଇ ଦୁଇଟା ଯଦି କମ୍ପେୟାର କର୍ମା ପିଲେ, ତ ଏଇ ଦୁଇଟା କମ୍ପେୟାର କଲେ କେତେ ହେବା? ଦେଖ, କମ୍ପେୟାର ଯଦି କର୍ମା ବୋଇଲେ n by 2 କେ n by 2 ଲେଖ୍ମା, ତାପରେ ଇଟାକେ ସବୁକେ ଯଦି ଗୁଣନ କର୍ମା, n by 2 କେ n by 2 ଲେଖ୍ମା। ତମକେ ରହ, ତମେ ବୁଝି ନି ପାର ନା ହେଲେ, ଏନ୍ତା ନି ଲେଖେ। ତମକେ ମୁଇଁ ଭଲସେ ଲେଖିକିରି ବତଉଛେଁ। ଆମକେ ଦତ୍ତ ଦେଇଛେ, ଉତ୍ତର ଡାଇରେକ୍ଟ ଲେଖ୍ମା ଦତ୍ତ, ଇଟା ଉତ୍ତର ହେଲା। ଦତ୍ତ କେତେ ପିଲେ? Sn ସମାନ 903। ଆର୍ ବାକି ସବୁ ବି ଲେଖିଦେବ, ଦତ୍ତ ଯାହା ଯାହା ଦେଇଛେ, ହେଲା, ଇ ସବୁ ବି ଲେଖିଦେବ, ଏ ଲେଖିଦେବ, ଏଇଟା ଲେଖିଦେବ, ଏ ସବୁ ଲେଖିଦେବ। ତାପରେ ଦେଖ, Sn ସମାନ 903 ଲେଖବ। 903 ଲେଖି ସାରିଲା ପରେ Sn ର ସୂତ୍ର କାଣା ପିଲେ? Sn ର ସୂତ୍ର ହେଇଗଲା n by 2 into 2a plus n minus 1 into d ସମାନ 903 ଇମ୍ପ୍ଲାଇ that 903। ଲେଖତେ ଯ ଟିକେ, ଏଇଟା ହେଲା, ଏଇଟା ମ୍ୟାଥମେଟିକ୍ସ କରମି ପିଲେ, ଲେଖତେ ଯିବ ଯେ ମୁଇଁ ତୁମେ କାଁ କରମି, ଏଇଟା ମେଟେ ସାରିଲେ ଫେର୍ ଅଲଗାଟା ଲେଖବାର ଅଛି, ଏଇଟା ଟିକେ ଲମ୍ ହେବା। n by 2 ହେଲା, n by 2 ଲେଖିଦେମା। ତାପରେ 2a, a ଜାଗାରେ କେତେ ଦେଇଛେ ପିଲେ? 3। ତ 2 ଇଣ୍ଟୁ 3 ପ୍ଲସ୍ n minus 1 କେ n minus 1 ରହେବା। ଡିଫରେନ୍ସ d ଟା କେତେ ଦେଇଛେ ପିଲେ? 4 ଦେଇଛେ, ତ 4 ଲେଖମା। 903 ସମାନ n by 2, 3 ଦୁଣେ କେତେ ହେଇଯିବା ପିଲେ? 6। ହେଲା, 3 ଦୁଣେ 6। ତାପରେ n minus 1 ଯେନ୍ ଅଛେ, ଏଇଟା କେତେ ହେଇଯିବା? 4 ଇଣ୍ଟୁ n ହେଇଯିବା ପିଲେ, 4n minus 1 ବୋଇଲେ ମାଇନସ୍ 4, ହେଲା, ମାଇନସ୍ 4 ଇକ୍ୱାଲ୍ ଟୁ 903। ଏତ୍କି ତ ବୁଝିପାରିଥିବ। ତାପରେ n by 2 ଲେଖିଦେମି। n by 2 ଲେଖିଲା ପରେ କେତେ ଦେଖ, 6ରୁ 4 ଗଲେ 2, କେତେ? 6ରୁ 4 ଗଲେ 2, ତ 4n minus 2 ହେବା। 4n minus 2 equal to 903 ହେଲା। ହେଲା, ବୁଝିପାରିଲ? ଏତ୍କି ଦୂର ହେଲା। ତାପରେ ଏଟାକେ ଟିକେ କରିଦିଅ ମେଟେକି, ତାପରେ ମୁଇଁ କରମି ଏଟାକେ, ଏଟା ଟିକେ ଲେଖିଦିଅ, ହେଲା। ତ ଲେଖଲ, ଲାଷ୍ଟ ଷ୍ଟେପଟା ଥଉଛେ, ଲାଷ୍ଟ ଷ୍ଟେପକେ ଦେଖି ଦେଖି ସବୁ ଉତରାମା ଟିକେ, ହେଲା, ହେଇଯାକେ। ତାପରେ ଦେଖ, ଏଟା ହେଇ ସାରିଲା ପରେ କେତେ ହେବା ପିଲେ? n by 2 କେ n by 2 ଯେନ୍ ଅଛେ, 2 ଇନ ଅଛେ ପିଲେ, ଇ 2 ଇଆଡ଼େ ହରଣ ହେଇ ଆରକେ ଗଲେ ଗୁଣନ ହେବା। ତ n into 4n minus 2 ସମାନ 903 ଗୁଣନ 2 ହେଇଯିବା, ଇମ୍ପ୍ଲାଇଜ୍ that n into 4n କେତେ ରେ ପିଲେ? n into 4n ହେବା 4n square minus ଏଟା ହେଇଯିବା 2n ସମାନ କେତେ ହେଇଗଲା? ଦେଖ, ତାପରେ ଏନେ ହେଇଯିବା 903 ଗୁଣନ 2। ତ ସବୁନୁ ଗୁଟେ ଗୁଟେ 2 ସାଙ୍ଗେ ଯଦି ଆମେ କମନ୍ ନେଇଯିମା ବେଲେ, ହରଣ କରିଦେମା ବେଲେ, 2 ସାଙ୍ଗେ ଯଦି କାଟିଦେମା ତ କେତେ ହେବା? ଦେଖ, 2 ଦୁଣେ 4, ତ ଏନେ 2n square, ଏନେ 2 ଏକେ 2, ତ ଏନେ ହେଇଯିବା ଖାଲି n equal to ଇନୁ 2 ଏକେ 2 କଟିଗଲା, ଖାଲି ହେଇଯିବା 903। ଇମ୍ପ୍ଲାଇଜ୍ that କାଣା ହେଲା ପିଲେ? ଇମ୍ପ୍ଲାଇଜ୍ that ଏଟା ହେଇଯିବା 2n square minus n, ଇଟା ଇଫାଲ ଗଲା ମାଇନସ୍ ଯିବା, ମାଇନସ୍ 903 ସମାନ 0 ହେଇଯିବା। ତ ଏତ୍କି ସମାନ ଯଦି 0 ହେଲା ପିଲେ, ଏଟାକେ ଆମେ ସଲ୍ଭ କର୍ମା, ଏଟାକେ ଆମେ ସଲ୍ଭ କର୍ମା ଆର୍ କାଣା ବନାମା? ଗୁଣନ କଲେ କେତେ ହଉଥିବାର କଥା? ଗୁଣନ କଲେ ହଉଥିବା ପିଲେ, ଗୁଣନ କଲେ ହଉଥିବାର କଥା, ର, ଅଟକ ର। ତ ତ ଇଟାକେ ଏନ୍ତା ହିସାବେ କର୍ମା ଯେ 903 ଗୁଣନ 2, ଇ ଦୁଇଟା ଗୁଣନ କଲେ ଯେତ୍କି ହଉଥିବା ପିଲେ, ଇଟାକେ ଆମେ n କେ ଏନ୍ତା ସେ ଭାଗ କର୍ମା, ସେ ଦୁଇଟା ଗୁଣନ କଲେ ବି ସେତ୍କି ହଉଥିବା। ସେ ଦୁଇଟା ଗୁଣନ କଲେ ବି କେତେ ହଉଥିବା? ସେତ୍କି ହଉଥିବା। ତ ଦେଖ, 903 ଗୁଣନ 2 କଲେ 3 ଦୁଣେ 6, 2 ଶୂନ୍ୟ 0, ତାପରେ 9 ଦୁଣେ 18। ତ ଇ ସଂଖ୍ୟାକେ ଆମେ ଏନ୍ତା ସେ ଭାଗ କର୍ମା ଯେ 1806 ହଉଥିବାର କଥା। ତ ଦେଖମା ବଲେ 2n square କେ 2n square ରହେବା, ତାପରେ ମାଇନସ୍ ପିଲେ କେତେ କର୍ମା ଦେଖ, ଯଦି ଆମେ କର୍ମା 40, କେତେ କର୍ମା ରେ? 43, ହଁ, 43 ପ୍ଲସ୍ 42 କର୍ମା। 43n plus 42n ଯଦି କର୍ମା, ପ୍ଲସ୍ ମାଇନସ୍ ମାଇନସ୍ ହେବା, ଗୁଟେ n ହେବା, ମାଇନସ୍ n ହେଇଯିବା। ତ ଇଟା ସଲ୍ଭ କନି, ତାପରେ 3 ଦୁଣେ 6, ତ ଇଟା ବି ଗୁଣନ କଲେ ବି ହଉଥିବା ପିଲେ କେତେ? 1806 ହଉଥିବା କଥା। ତ ହଉଛି 903। ତମେ ନିଜେ କରି ଦେଖବ, ତମେ ନିଜେ କରି ଦେଖବ ଆରାମସେ। ଏଟା 8-9 କ୍ଲାସ୍ର ପାଠରେ ପିଲେ, 8-9 କ୍ଲାସ୍ର ପାଠ ହେଲା। ଫ୍ୟାକ୍ଟରାଇଜେସନ୍ ମେଥଡ଼ କରିକରି କରବାରଟା। ତ ଦେଖ, ଦୁଇନୁ କମନ୍ ନେମା, କେତେ କମନ୍ ନେମା? 2n square ଦେଇଛେ, ମାଇନସ୍ 43 ଦେଇଛେ, ତ ତାପରେ n ଦେଇଛେ। ତ ଇନୁ ଯଦି ଆମେ କମନ୍ ନେମା ପିଲେ, n ଗୁଟେ ଗୁଟେ କମନ୍ ନେମା। ଇନୁ n ଗଲେ ଇନେ ହେଇଯିବା ଖାଲି 2n, ଇନେ 43 ପ୍ଲସ୍ ଇନେ ଯଦି କମନ୍ ନେମା ପିଲେ କେତେ? ଦୁଇନୁ କମନ୍ ନେମା ଆମେ 2n ବଲେ 19, 20, 22, ଇନେ 21 ଯିବା, 21 ଦୁଣେ 42, ତ 21 ଗଲେ ଇନେ ହେଇଯିବା 2n minus, ଇନୁ 21 ସାଙ୍ଗେ ଯଦି 43 ଗୁଣନ କର୍ମା ତ ହେବା 903 ଇକ୍ୱାଲ୍ ଟୁ 0। ଏତ୍କି ଦୂର ତ ବୁଝଲା ପିଲେ? ଇକ୍ୱାଲ୍ ଟୁ 0 ହେଲା, ଏଟା 42 ଅଛେ, ଇକ୍ୱାଲ୍ ଟୁ 0। ଏତ୍କି ଦୂର କରି ସାରଲା ପରେ ଦେଖ, ତାପରେ ଆମେ ଉପରଟା ଫେର୍ ମେଟଉଛେଁ, ଏଟା ଲେଖିଦିଅ, ଉପରଟା ଫେର୍ ମେଟଉଛେଁ। ଖାଲି ମେଟଉଥିମି ନ, ଛୋଟ ତ ବୋର୍ଡ ଅଛେ ନା, ଏତ୍କି ହେଲ୍ପ କର ଯେ ପିଲେ ଆମେ ବଡ଼ଟା ଗୁଟେ ଘିନି ପାର୍ମା, ଏତ୍କି ହେଲ୍ପ କର ଯେ ଆମେ ବଡ଼ ବୋର୍ଡ ଗୁଟେ ଆନି ପାର୍ମା। ତ ସବ୍ ଟିକେ ଦେଖ, ସବ୍ ଭିଡିଓକେ ଟିକେ ବାରମ୍ବାର ଦେଖ ପିଲେ। ଯଦି ୟୁଟ୍ୟୁବରୁ ପଇସା ଆଏଲା ବଲେ ଆମେ ବଡ଼ ବୋର୍ଡଟେ, ହ୍ୱାଇଟ୍ ବୋର୍ଡ କିଣମା, ହେଲା। ତାପରେ କେତେ ହେବା ଦେଖ, ତ କମନ୍ ଗଲା କେତେ? 2n minus 43, ଫେର୍ ଇନୁ ହେଇଯିବା n minus 21 equal to 0। ସବ୍ ଟିକେ ହେଲ୍ପ କରବ ପିଲେ, ହେଲା। ଯଦି ପଇସା ହେବା ୟୁଟ୍ୟୁବରୁ, ତ ଆମେ ବୋର୍ଡ ଗୁଟେ ବଡ଼ଟା ଘିନମା, ହେଲା। ତ ଦେଖ, ଇଟା କରି ପାର୍ମା ଆମେ କେତେ? 2n minus 43 equal to ବି 0 ହେବା, ବା ଆମେ କେତେ ଲେଖି ପାର୍ମା? n minus 21 ସମାନ ବି 0 ହେବା। ଇମ୍ପ୍ଲାଇଜ୍ that 2n ସମାନ କେତେ? ଇ 43 ଆଗେ ଆଏଲା ପ୍ଲସ୍ 43, ବା n ସମାନ ମାଇନସ୍ 21 ଏଟା ଗଲେ ପ୍ଲସ୍ 21, ଇମ୍ପ୍ଲାଇଜ୍ that 2n ଆର୍ ନାଇଁ, n ସମାନ କେତେ ହେଇଯିବା ପିଲେ? 43 ବାଇ 2, ବା n ସମାନ 21 ହେଇଗଲା। ତ ମାଇନସ୍ 43, ପ୍ଲସ୍ 43 ଫାଲେ ଥିଲା କେଁ? ତ ଦେଖ ପିଲେ, ଇ 43, n ସମାନ 43 ବାଇ 2 ତ ଆମକେ ସମ୍ଭବ ନୁହେଁ, ସେ ଅସମ୍ଭବ ହେଇଯିବା। n କେବେ ଏନ୍ତା ବାହାରବା କେଁ? ନି ବାହାରେ। ତ n ପିଲେ ନମ୍ବରଟା କେତେବେଲେ ବି ଏନ୍ତା ନି ବାହାରେ ଆମର ସମାନ୍ତର ପ୍ରଗତିରେ। n ବାହାରବା 21, ଇଟା ହେଇଯିବା ରାଇଟ୍। ଇଟା ହେଲା ଅସମ୍ଭବ, ତାର ତଲେ ଲେଖିଦେବ ଅସମ୍ଭବ, ଇଟା ହେଇଯିବା ସମ୍ଭବ। ହେଲା, ତ n ସମାନ ବାହାରଲା, ତମେ ଲେଖିଦେଇ ପାରବ ଲାଷ୍ଟକେ ଉତ୍ତରରେ। ଆମକେ n ପଚରିଥିଲା, ତ ତମେ ଲେଖବ n ସମାନ, ଅତଏବ n ସମାନ 21। ହେଲା, ହେଇଗଲା 9 ନମ୍ବରର H ସରିଗଲା। ତାପରେ I number କର୍ମା। କାଣା କର୍ମା? I number. ଚୁପ୍ ପଡ଼ ଟିକେ ରହ। ତାପରେ I number କର୍ମା। I number କର୍ମା। ତାପରେ I number କାଁ ବଲା? ଏକ AP ର D, ଗୁଟେ AP ର D ସମାନ କେତେ ରେ ପିଲେ? D ସମାନ 2 ଦେଇଛେ। ଆର୍ S15 ସମାନ ଦେଇଛେ 285। ତେବେ ଆମକେ କାଣା ବାହାର କର ବୋଲଛେ? A ସମାନ କେତେ ଯେ କହ ବଏଲା। ତ ଦତ୍ତ ଦେଇ ଦେଇଛେ ଏଇଟା ଏତ୍କି, ତ ଆମେ ଲେଖମା ଉତ୍ତରରେ, ଉତ୍ତରରେ କାଣା ଲେଖମା? ଦତ୍ତ D ସମାନ 2, S15 ସମାନ 285, ଇ ଦୁଇଟା ଜିନିଷ ଦେଇଛେ। ତ S15 ସମାନ ସୂତ୍ର କାଣା ରେ? S15 ସମାନ ଏତ୍କି ଦେଇଛେ, ବଏଲେ ସୂତ୍ର ହେଇଯିବା ପିଲେ ତାରଟା S ସମାନ କେତେ? ବିଲେଇ ରଡୁଛନ୍ ପିଲେ, ଟିକେ ରହ। 15 ବେଲେ ହେଇଯିବା 15 ବାଇ 2, 15 ବାଇ 2, ତାପରେ 2a, 2a, a ତ ନି ଜାନବା, 2a କେ 2a ଲେଖମା, ପ୍ଲସ୍ n minus 1, n minus 1 ବେଲେ କେତେ ରେ ପିଲେ? 15 ମାଇନସ୍ 1 ଇଣ୍ଟୁ d। d ବେଲେ କେତେ ପିଲେ? d ଦେଇଛେ ଆମକେ 2, ଇକ୍ୱାଲ୍ ଟୁ 15 ବାଇ 2, 2a କେ 2a ହେବା, ପ୍ଲସ୍ 15ରୁ 1 ଗଲେ 14, 14 ଦୁଣେ 28, 28 ହେବା ପିଲେ। ତାପରେ ଯଦି ଇଟାକେ ଆମେ କାଟମା, ଯଦି ଇଟାକେ ଆମେ କାଟମା, ଇଟାକେ ଆମେ ଯଦି କାଟମା ତ କେତେ ହେବା ରେ? 2 ଏକେ 2 ସାଙ୍ଗେ କଟିଗଲା, 2 ଏକେ 2, 2 ଚଉ 8, 14 ହେଇଗଲା। ତ କେତେ ହେଇଗଲା? 15 ଇଣ୍ଟୁ 1 ପ୍ଲସ୍ 1 ନାଇଁ, a ହେଇଯିବା, a plus 14, ଏତ୍କି ହେଲା। ତ ଏତ୍କି ଆମକେ S15 ଦେଇଛେ ବେଲେ, S15 ଫେର୍ କେତେ? 285 ବୋଲେ ଦେଇଛେ। ତ ଏତ୍କିର ଭ୍ୟାଲୁ କେତେ? 285। 285 ଯଦି ଦେଇଛେ, ଇଟାକେ କମ୍ପେୟାର କର୍ମା କାର୍ ସାଙ୍ଗେ? 285ର ସାଙ୍ଗେ। ଏତ୍କି ସମାନ କେତେ? 285। ତ 285 ଇନେ ଲେଖିଦଉଁ, କମ୍ପେୟାର କରିଦଉଁ ସବୁନେ। 285 ସମାନ, ଏନେ ବି ଯଦି 285 କମ୍ପେୟାର କର୍ମା, ତ ଏଇ 15 ଇ ପାଲିକେ ପଲେଇ ଆଇବା, ବେଲେ କେତେ ହେଇଯିବା ବେଲେ? 285 ବାଇ 15 ସମାନ ଇଆଡ଼େ ରହିଗଲା ଖାଲି a plus 14। କେତେ ରହେଲା ବେଲେ? a plus 14। ତାପରେ ଯଦି ଇଟାକେ ଇନେ ସଲ୍ଭ କର୍ମା ବେଲେ 15ରେ କଟ୍ବା, 15, 15କେ 15, 5ରେ କାଟି ଦଉଁ, 5 ତିରି 15, ତାପରେ, ଏଇ ଚୁପ୍ ପଡ଼, 5 ତିରି 15, ତାପରେ 5 ପଞ୍ଚା 25, ଫେର୍ 25କେ 26, 27, 28 ରହେଲା, ତ 3, 3 8 5, ତ 5 ସତା 35 ହେଲା, ତ ହେଇଗଲା 57। 3ରେ କଟ୍ବା ପିଲେ, 7 5 12, ତ 3ରେ କଟ୍ବା, 3 ଏକେ 3, ତାପରେ ଇନୁ ଫେର୍ 1 ଇନକେ ପଲେଇ ଗଲେ କେତେ ହେଇଯିବା? 2 ଇନକେ ଆଇଲେ 3 ନୁଆ 27, ତ 19 ହେଇଗଲା। ଉପରେ କେତେ? 19। ଇଆଡ଼େ 19 ହେଇଛେ, a plus 4 equal to 19। ତ 19 ଇକ୍ୱାଲ୍ ଟୁ a plus କେତେ ଲେଖିପାରମା ଆମେ? 14 ଲେଖିପାରମା। 14 ଇମ୍ପ୍ଲାଇଜ୍ that a ସମାନ କେତେ ହେଇଯିବା ପିଲେ? ରହ, ନି ବୁଝିପାର ନା ହେଲେ। 19, ଇ 14 ଇଆଡ଼କେ ଆଇଲେ ମାଇନସ୍ 14 ସମାନ a, implies that 19ରୁ 14 ଗଲେ 5, 5 equal to a, implies that ଆମେ ଲେଖିପାରମା a equal to 5। ତ a ର ଭ୍ୟାଲୁ କେତେ ବାହାରଲା ପିଲେ? 5। a ର ଭ୍ୟାଲୁ କେତେ ବାହାରଲା? 5। ତମର 5 ବାହାରଲା କେଁ? କମେଣ୍ଟରେ ବତାବ। ତାପରେ I number ଗଲା, ତାପରେ J number ଆଇଲା, ତାପରେ J number, J number ଗୁଟେ କଲା, ତାପରେ 10 ନମ୍ବର କରବାକେ ପଡ଼ବା। 10 ନମ୍ବର ଆର ଭିଡିଓରେ କରମା ପିଲେ, J number ଏତ୍କି ଦୂର କରି ଦଉଛେଁ, ତାପରେ 10 ନମ୍ବର ନେକ୍ସଟ ଭିଡିଓରେ ଆମେ ଡିସ୍କସ୍ କରମା, କିମ୍ବା କାଲି ସକାଲୁ ଯେନ୍ କ୍ଲାସଟା ହେବା, ସେ କ୍ଲାସରେ ଆମେ 10 ନମ୍ବର କରମା। ତ ଦେଖ, J number ହେଲା, J number କର୍ମା ଏଛେନକା। କିମ୍ବା J number ପିଲେ, ସବୁ ତ ଏତେଟା ନମ୍ବର କରିଦେଲି ନ ତମକେ, ତ J number ତମର ଲାଗି ଗୁଟେ ମୁଇଁ ତମକେ ଛାଡ଼ିଦେମି କେଁ? J number ସେ କହେଲା, ଏକ AP ର T 15 ସମାନ 30, T 20 ସମାନ 50, ତେବେ S 17 କେତେ ଯେ ନିର୍ଣ୍ଣୟ କର ବୋଲିକି ସେ କହେଲା। ତ ଇତାର ଆନ୍ସର ତମେ କମେଣ୍ଟରେ ମତେ ବତାବ। J number ପୁରା ଭଲସେ କର, ବୁଝି ବୁଝି କର, ଆର୍ ଆନ୍ସରଟା ବତାବ। ଯଦି ନି ବୁଝି ପାରଲ, ସେ ଭିତରେ ଯେନ୍ ମଝିରେ ନମ୍ବରଟି ଗୁନ୍ଦେଇ ହେଇଥିଲା ନା, ସେ ନମ୍ବର ଆର୍ ଇ 9ର J number, ଇ ନମ୍ବର ଦୁଇଟା ବି କରିକି ତମକେ ଭିଡିଓରେ ଦେମି, ଡାଉଟ୍ କ୍ଲିୟର ସେସନରେ ଭିଡିଓଟା ଛାଡ଼ମି କିମ୍ବା ଲାଇଭରେ ଏଇ ଭିଡିଓଟା ମୁଇଁ ତମକେ ବତେଇଦେମି ପିଲେ, ତମେ କମେଣ୍ଟ କଲ ବୋଲେ ବତେଇଦେମି। ତାପରେ 10ରୁ ଷ୍ଟାର୍ଟ କର୍ମା, 10ରୁ ଷ୍ଟାର୍ଟ କରିକିରି ବାକି ସବୁ ନମ୍ବର 28 ଯାକେ ଯେନ୍ ଅଛେ, ନେକ୍ସଟ ଆମେ କାଲି ଲାଇଭରେ କର୍ମା, ବୁଝିଲ? ତ ଆଜି ଲାଗି ପିଲେ ଏତ୍କି ଭିଡିଓ। ଯଦି ଭିଡିଓ ଭଲ୍ ଲାଗିଥିବା ତ ଗୁଟେ ଗୁଟେ ପିଲେ ଲାଇକ୍ କରବ, ତମର ସାଙ୍ଗମାନଙ୍କର ସାଙ୍ଗେ ସେୟାର କରବ, ଆର୍ ଯଦି ଚ୍ୟାନେଲରେ ନୂଆ ଅଛ, ନ୍ୟୁ ଅଛ ବଏଲେ ସବସ୍କ୍ରାଇବ କରବ। କାଁ କରବ? ସବସ୍କ୍ରାଇବ କରବ। ଯଦି ନୂଆ ଅଛ ତ ଗୁଟେ ଗୁଟେ ସବସ୍କ୍ରାଇବ ତମେ କରବ ପିଲେ। ଆର୍ ଯଦି ସବସ୍କ୍ରାଇବ କରିଦେଇଛ, ବାକି ଗୁଟେ କାମ ନି କରବା, ସେ କାମ ବି କରିଦେବ। କାଁଟା? ଅଲ୍ ବେଲ୍ ଆଇକନ୍ ପ୍ରେସ୍ କରି ପକାବ ପିଲେ। ଧନ୍ୟବାଦ। ଆଜିର ଭିଡିଓ ଏତ୍କି। ଜୟ ହିନ୍ଦ।